ତାର ସପ୍ତା। ପେପର ବର୍ଡର ଥାନ ବି ଦେଖୁନ୍, ପହଲା ଥର ଦେଖବେ, ତାର ସପ୍ତା ଶାଢ଼ୀ। ଦେଖୁନ୍, ପେପର ବର୍ଡର ଥାନ ଦେବେ। ଥାନ ଦେବେ, ତାର ସପ୍ତା ପାଇବେ, ଏ ଦେଖୁନ୍। ପିସ୍ ଆଉଛେ ଦେଖୁନ୍, ଆଞ୍ଚଲ, ଏଟା ଦେଖାଲି। ଏଟା ବଡ଼ ଆଞ୍ଚଲ, ପୁରା ବଡ଼ ଆଞ୍ଚଲ ପଡ଼ିଛେ। ଏଟା ତ ଆଜ୍ଞା 4500 ନୁ ତ କମ୍ ନାଇଁ ହେଇବା। ନାଇଁ, ନାଇଁ, ଏତ୍କି ନାଇଁ ଆମେ କମ୍ ନେସୁ। ଏଟା ଦେଖୁନ୍, ମାତ୍ର 3500। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା ମାତ୍ର 3500। ଦେଖୁନ୍, ଖୁବ୍ ଏନ୍ତା ନାଇଁ ସେ, ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ବାଲା ଡବଲ ବର୍ଡର। ଏ ଦେଖୁନ୍, ଫୁଲ ଧଡ଼ିରେ। ଏଟା ତାର ଆଞ୍ଚଲ। ଆଞ୍ଚଲ। ସଭେ ମାଛ ଧଡ଼ି ପସନ୍ଦ ନାଇଁ କରନ୍। ସଭେ ପସନ୍ଦ ନାଇଁ କରନ୍। ଏଟା ତାର ବଡି। ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍ ୱାର୍କ, ଇତାର ୱାର୍କ ଫେର୍ ନା କହନ, ପୁରା କଷ୍ଟଲି ୱାର୍କ ଭରିଛେ। ବ୍ଲାଉଜ ପିସ୍ ୱାର୍କ ପୁରା, ଏଟା ମିଟର ତ ଆଜ୍ଞା ପୁରା ହଜାର ହଜାର ପଡୁଥିବା। ହଁ, ହେଇଯିବା ହେନ୍ତା। ହେନ୍ତା ଶାଢ଼ୀ। ଖୁଜଲା ଫେର୍ ମ୍ୟାଚିଂ କରି ନାଇଁ ପାଇ ପାରନ୍। ନାଇଁ ପାଇ ପାରନ୍ ଦେଖୁନ୍। ମାତ୍ର 6000। 6000 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀ, double border, blouse piece work ହେଇକରି ଆପଣମାନେ 6000। ଆମର ହାତେ ବୁନଲାଟା ଏଟା, ପୁରା ହ୍ୟାଣ୍ଡମେଡ୍ ଯେନ୍ଟା କହୁଛନ୍ ଆମେ ବୁନଲାଟା। ହଁ, ହ୍ୟାଣ୍ଡଲୁମ୍। ହଁ, ହ୍ୟାଣ୍ଡଲୁମ୍ ବୁନା ତାର ମାନେ ଦେଖୁନ୍। ହାତେ ବୁନଲା ଶାଢ଼ୀ। ହଁ। ଆର ଦେଖୁନ୍, ସମ୍ବଲପୁରୀ, ପିଓର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ସେ ଜ୍ୟାକେଟ ସିଷ୍ଟମ ଧରିଛେ ଯେ ନାଇଁ ସେଟା, ମାନେ ଆମର ଲୋକ ବୁନିଛନ୍ ଆମର ମେହେର। ତାର ଆଞ୍ଚଲ। ଆଞ୍ଚଲ ଏଟା। ଏଟା ତାର ବଡି। ବଡି ଦେଖୁନ୍। ଇ ଧଡ଼ି ଡିମାଣ୍ଡ ଅଛେ, ଡିମାଣ୍ଡ ଅଛେ, ଚଲବା। ବୋଲି ବୁନୁଛନ୍ ବି। ଏ ଦେଖୁନ୍, ଏଟା ଫେର୍ ତାର ୱାର୍କ। ବ୍ଲାଉଜ ପିସ୍ ୱାର୍କ, ପୁରା ଖାସିୟତ ଲାଗଲା ଶାଢ଼ୀଟା। ମାତ୍ର 7200, ବହୁତ ଜଲଦି ଗୁଟେ ପିସ୍ ଆଇଛେ। 7200 ଦେଇ ଦଉଛନ୍। 7200 ଦେଇ ଦଉଛନ୍। ଏଟା ବାକି 8000, 9000, 8000, 9000 ହେବା। ଚାଲିଛେ ବି। ଆମେ ନା କରୁ। ଆରେ ଦେଖୁନ୍, କିଶୋର ମେହେରଙ୍କର ଦୁକାନ 7200 ଟଙ୍କା। 7200। ଚଢ଼େଇ, ହଂସ, ହାତୀ। ସଲିଡ ଅଛେ ହୋ, ଏ ଶାଢ଼ୀ ପୁରା ଶାଢ଼ୀ। ତାର ନୁ ଏଟା ଅଛେ। ଏଟା ଆପଣ ପାଖୁ ଦେଖିଲେ ଜାନି ପାରବେ, ନା? ହଁ, ପାଖରୁ ନା ଦେଖିଲେ ନା ଜାନି ପାରବେ। ଦେଖୁନ୍, ଆଞ୍ଚଲ କେନ୍ତା ଜାଗର ଥାଇକରି କେନ୍ତା ନର୍ତ୍ତକୀ ଯୋଡ଼େ ପାଖାପାଖି ନାଚୁଛେ, ହାତୀ। ଆଉ ତାର ବଡିଟା ଦେଖ। ବଡିଟା ପାଖୁ ଏଟା ବି ଜହ ହେବାର କଥା ଯେ ଆମେ 9000 ନେମୁ, ନହେଲେ ଜହ ହେବାର କଥା। ଏଟା 11, 12,000 ହେବାର କଥା, ଯେନ୍ତା କାମ ହେଇଛେ। ପୁରା, ଲେକିନ୍ ଫିର୍ ବି 9000 ଏଟା। ଫିର୍ ବି 9000 ଟଙ୍କା ଦେଖୁନ୍, ଆପଣମାନେ ରେମଣ୍ଡା କିଶୋର ମେହେର ଆଜ୍ଞା ଦୁକାନ। କଲା ବେଲେ ତ 10,000 ପଡ଼ବା। ଦେଖୁନ୍। ବାକି ଇମୁର ସେମୁର ଗୁଟେ ଗୁଟେ ସୂତାର କାମ ହେ, ଫିର୍ ବି କେନ୍ତା ଡିଜାଇନ କାଢୁଛନ୍ ବୁନକର ମାନଙ୍କର। ତାର କାରିଗରୀ କେ ବୁନକର ମାନବାର ପଡ଼ବା, ଧନ୍ୟବାଦ ତାର। ଏଟା ତାର ଆଞ୍ଚଲ। ଆର ତାର ବଡି। ଡିଜାଇନଟା ଭାବି କରି ଦେଖୁନ୍ କେନ୍ତା ବନେଇଛେ। 6500। 6500 ଦେଖୁନ୍, ଡାଇନୋସର, କଙ୍ଗାରୁ, ଆର ସବୁ, ସବୁ କେନ୍ତା ଦେଖୁନ୍, ଏନ୍ତା ବନାବାର ଡିଜାଇନଟା ବହୁତ ହି ମୁସ୍କିଲ। ମୁସ୍କିଲ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଘାଏ ପହଞ୍ଚିଲୁ ଆପଣଙ୍କର ଫେଭରେଟ୍ ଜାଗା, ଯେନ୍ଟା କି ହେଲା କିଶୋର ମେହେର ଆଜ୍ଞାଙ୍କର ଦୁକାନକେ। ତାଙ୍କର ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ କମ୍ କମ୍ ଦାମରେ ମିଲି ଯାସି। ଆଉ ଆଜିକା ବି ଏକ୍ସକ୍ଲୁସିଭ କଲେକ୍ସନ ଦେଖାବାର୍ ଲାଗି ପହଞ୍ଚି ଯାଇଛେ, ପୁରା ବେଷ୍ଟ ରୁ ବେଷ୍ଟ ବଛା ବଛା ଶାଢ଼ୀ ମାନେ, ଖାସ୍ ଖାସ୍ ଶାଢ଼ୀ ମାନେ, ଯେନ୍ଟା କି ଆପଣମାନେ ଦେଖୁନ୍ ସେ ପସନ୍ଦ କରବେ, ଆଉ ସବୁ ଶାଢ଼ୀ ଘିନବାର ହିଁ ମନ ଲାଗବା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସବୁ ଶାଢ଼ୀ ଦେଖମା, ଯେନ୍ଟା କି ରେଟ୍ ମାନେ ଉତରି ଯାଇଛେ। ତ କେନ୍ତା ରେଟ୍ ଅଛେ, କାଣା ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସବୁ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନରୁ। କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନେ କିଛି ଏନ୍ତା ପ୍ରକାର କଲେକ୍ସନ ଥିସି। ଆପଣମାନେ ଯଦି ଆଇବେ ବେଲେ ଦେଖିବେ, ଏକ ସେ ଏକ କଲେକ୍ସନ, ସବୁ ବଛା ବଛା କଲେକ୍ସନ, ସବୁ ଶାଢ଼ୀ ସଜେଇକି ରଖିଦେଇଛନ୍। ଇଆଡ଼େ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ସବୁ ହ୍ୟାଙ୍ଗିଂ କରି ରଖିଦେଇଛନ୍। ଆପଣଙ୍କର ଫେଭରେଟ୍ ଶାଢ଼ୀ ମାନେ ଏଇ ଭିତରୁ ବି ବାହାରି ଯିବା। ଆଉ ଇଆଡ଼େ ବି ଦେଖୁନ୍, ପୁରା ଗଦାର ବାଟେ ଶାଢ଼ୀ ମାନେ ଅଛେ। ଏଇ ଶାଢ଼ୀ ଯେନ୍ଟା ଲଗେଇଛନ୍, ଏଟା ଭିଡିଓରେ ଆଗକେ ଦେଖମା, ସେଥିର୍ ଦେଖୁନ୍, ଭିଡିଓଟା ଲାଷ୍ଟ ଯାକେ ଦେଖୁନ୍। ତ ଯାଉ ତାଙ୍କର୍ ନୁ ପଚରାମା। ତ ଆଜ୍ଞା, ଫେର୍ କେ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ କହିଦଉ। ମୋର୍ ନାଁ କିଶୋର ମେହେର, ରେମଣ୍ଡା ମୋର୍ ଘର୍, କୁଷ୍ଟାପଡ଼ା ନୁ ଅଛେ। ଗାଁଟା ରେମଣ୍ଡା, ଘରଟା କୁଷ୍ଟାପଡ଼ା ନୁ। କୁଷ୍ଟାପଡ଼ା, ହଁ। ରେମଣ୍ଡା ଗାଁ କୁଷ୍ଟାପଡ଼ା ହିଁ ତାଙ୍କର ଘର ଅଛେ। ଆଉ ରେମଣ୍ଡା ଗାଁଟା ପଡ଼ସି, ବହୁତ ଲୋକ ଆପଣ କନଫ୍ୟୁଜ ଅଛନ୍, ରେମଣ୍ଡା ଗାଁ ପଡ଼ସି ବରଗଡ଼ ଡିଷ୍ଟ୍ରିକ୍ଟରେ, ଆଉ ବରଗଡ଼ ସହର ନୁ ମାତ୍ର 20 କିଲୋମିଟର, ଆଉ ସମ୍ବଲପୁର ସହର ନୁ ମାତ୍ର 40 ରୁ 45 କି 45 ଭିତରେ। 45 କିଲୋମିଟର ପଡ଼ସି। ଆପଣମାନଙ୍କୁ ବରଗଡ଼ ଯିବାର ନା ପଡ଼େ, ଆପଣ ଅତାବିରା ରେଙ୍ଗାଲିକେ ପଡ଼ବା, ରେଙ୍ଗାଲିକେ ଆପଣ କେନାଲ ରାସ୍ତାରେ କଟିକରି ଆପଣ ରେମଣ୍ଡା ଗାଁକେ ପହଞ୍ଚିକରି ଆସିକରି ତାଙ୍କର ଦୁକାନକେ ଆସିକରି ନେଇପାରବେ। ଆଉ ଭେଡ଼େନ ନୁ ମାତ୍ର 10 କିଲୋମିଟର, ପୁରା ସେଣ୍ଟରରେ ହିଁ ଆମର ରେମଣ୍ଡା ଗାଁ ଅଛେ। ଆପଣମାନେ ଆସବାର୍ ଲାଗି କେନ୍ସି ପ୍ରକାର ରାସ୍ତାଘାଟର ବି ଅସୁବିଧା ନାଇଁନ। ନାଇଁନ। ଆଉ ଯଦି ଆସବେ ଆପଣ ରେମଣ୍ଡା ଗାଁ, ୟୁକୋ ବ୍ୟାଙ୍କ କି ରେମଣ୍ଡା ସମଲେଶ୍ୱରୀ ମନ୍ଦିର ଆସବେ ବେଲେ, ଯେନ୍ସି ବାଟୁ ଆସଲେ ବି ଆଜ୍ଞାକର ଘର ପୁରା ମଝାନୁ ପଡ଼ସି, କୁଷ୍ଟାପଡ଼ା ମଝାନୁ ହେସି। ଆଉ ଆପଣମାନେ ଯଦି ଆସୁଛନ୍, ରାସ୍ତା ତ ଘର ତ ତାଙ୍କର କେନ୍ ଅଛି ଜାନି ନା ପାରନ୍, ଯେନ୍ ନୂଆ ଆସବେ, ଆଉ ତାଙ୍କର ନମ୍ବର ଯେନ୍ ଦିଆହେଇଛେ, ସେ ନମ୍ବରକେ କଲ୍ କରବେ ବେଲେ ଆଜ୍ଞା ନିଜେ ଯାଇକରି ରିସିଭ କରିକରି ଆନବେ, ଆଉ ତାଙ୍କର ଦୁକାନକେ ପହଞ୍ଚେଇ ଦେବେ, ଆଉ ଆପଣମାନେ ଆରାମସେ ବାଛି ବାଛି ନେଇ ପାରବେ। ହଁ। ଏଟା ତ ଯେନ୍ ମାନେ ଘରକେ ଆସବେ, ଯେନ୍ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଯେନ୍ ଶାଢ଼ୀ ଆଗକେ ଦେଖାବା, ସେଥିର୍ଲାଗି ବି ବଢ଼ିଆ ସୁବିଧା ଦଉଛନ୍। ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ଯେନ୍ତା ଦେଖୁନ୍, ଅନଲାଇନ ମଗାଲେ ଦେଖୁନ୍, କିଛି ହିସାବେ ଡେଲିଭରି କୋରିୟରରେ କି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କର ଘର ଯାକ ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇ ଦିଆହେବା। ଇଆଡ଼େ ବି ଦେଖୁନ୍, କେତେ ପୁରା ବକ୍ସ ହିସାବେ ଦେଖୁନ୍ ଅର୍ଡର କରୁଛନ୍, ଏନ୍ତା ହିସାବେ ଆପଣମାନେ ଅର୍ଡର କରିକରି ତାଙ୍କର ଦୁକାନୁ ଘିନି କରି ନେଇ ପାରବେ। ଏଇଟା ତ ହେଲା ଘିନା ବିକା ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖବା? ଆଜି ବି ପୁରା ବଢ଼ିଆ ବଢ଼ିଆ ଦେଖାମା, ଯେନ୍ଟା କି ମୋର୍ ଶାଢ଼ୀ ବଛା ଆଉ ପସନ୍ଦ ବୋଲେ ତ ବଟେ କଥା। ଦେଖୁନ୍ ସାର୍, ପସନ୍ଦ କରବେ ଏନ୍ତା ଶାଢ଼ୀ ମାନେ। ହେନ୍ତା ଶାଢ଼ୀ। ଆର୍ ପୁରା ଭଲ୍ ଭଲ୍ ଶାଢ଼ୀ ମାନେ ସବୁ ଦେଖାମି, ଦେଖୁନ୍ ସାର୍, ପସନ୍ଦ କରବେ ଏନ୍ତା ଶାଢ଼ୀ। ଆଜ୍ଞାକର ପସନ୍ଦ ବେଲେ ଜାନିଥିବେ ପୁରା ବେଷ୍ଟ ଚଏସ୍। କାଁ କରି ବେଲେ ତାଙ୍କର ବେପାର କରବା 33 ବର୍ଷ ହେଇଗଲା, କେ କମ୍ପ୍ଲେନ୍ ନାଇଁ। କମ୍ପ୍ଲେନ୍ ନାଇଁ କରନ୍, ସେଥିର୍ଲାଗି ବୋଲି ଦେଖୁନ୍ ତାଙ୍କର କ୍ୱାଲିଟି the best quality. ସେ ଯେନ୍ ଶାଢ଼ୀ ରଖସନ୍ ପୁରା ଛାଟି ଛାଟି ଶାଢ଼ୀ ରଖସନ୍। ହଁ, ତ ହେନ୍ତା ହିସାବର କଲେକ୍ସନ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ରେମଣ୍ଡା ଗାଁ କିଶୋର ମେହେର ଦୁକାନର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ପହଲା କେତେ ଦାମରୁ ଦେଖମା? ଇଟା କମ୍ ରୁ ତମେ ଦେଖାମା ଟିକେ, ଯେନ୍ଟା କି ଭଲ୍ କମ୍ ରେ ବି ଭଲ୍ ଟା ପାଇବେ। କମ୍ ଦାମ ଥୁଆ କରବେ, ନିଜେ ପିନ୍ଧି ପାରବେ, ଏନ୍ତା ଅଛେ ଡେଲି ୟୁଜ କରବା ଲାଗି। କମ୍ ଦାମ ହେଲେ ବି କ୍ୱାଲିଟି ନମ୍ବର 1। କ୍ୱାଲିଟି ଦେଖୁନ୍, କେତେ ଦେଖିଲେ ପରେ କହବେ ପରେ, ମୁଇଁ କହୁଛେଁ କାଣା। ଏଟା କମ୍ ଦାମ ହେଲେ ଆଜ୍ଞା 3000 ନୁ କମ୍ ନାଇଁ ହେଇଥିବା। 3000 କହ କମ୍ ଅଛେ, କହମା ଯେ ଏଇଟା ଦେଖୁନ୍ ତାର ଆଞ୍ଚଲ, ଆର୍ ତାର ବଡି। ହାଫ ହାଫ ଯେନ୍ତା ଅଛେ, ହାଫ ହାଫ ଅଛେ, ଯେନ୍ତା କେତେ କ୍ଲିୟର ଅଛେ ଦେଖୁନ୍, ମାତ୍ର 2600। 2600 ଟଙ୍କାରେ। ଖାଲି 2600। ବିଶ୍ୱାସ ନାଇଁ ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 2600। କେନ୍ତା ଲାଗୁଛେ ଶାଢ଼ୀ ମାନେ ଦେଖୁନ୍। ଏଇଟା କାଣା ବାଉଣିବାର ଶାଢ଼ୀ ମାନେ ଦେଖାମି। ପୁରା ଦେଖୁନ୍ ତାର ପସନ୍ଦ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 2600। 2600 ଦେଖୁନ୍, ରେଟ୍ ମାନେ ସବୁ ଉତରି ଯାଇଛେ। ଏଇଟା ଦେଖୁନ୍, 3000, 3200 ର ଶାଢ଼ୀ ଦେଖୁନ୍, 2600 ଦିଆ ହଉଛେ। 2600 କେ ଦିଆ ହଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ତାର ମାନେ ସବୁଆଡ଼େ ସମାନ ଅଛେ, ହାଫ୍ ହାଫ୍ ନାଇନ। ଏଇଟା ଦେଖୁନ୍, ଆଞ୍ଚଲ, କେତେ ବଢ଼ିଆ ଆଞ୍ଚଲ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ। ଆଞ୍ଚଲ ପଡ଼ିଛେ। ଏଇଟା ତାର ବଡି। ବଡି ଦେଖୁନ୍, ଏଇଟା ବି 2600। ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2600 ଟଙ୍କାରେ ବେଷ୍ଟ ଅଛେ କଲେକ୍ସନଟା। ଏଇଟା ଗୋଟେ ଦେଖୁନ୍, କେତେଟା କଲର ଅଛେ ଦେଖୁନ୍, ପୁରା ପେରା ପେରା ଡିଜାଇନ। ଦେଖୁନ୍, ବଡ଼ ବଡ଼। ଏଇଟା ଗୋଟେ ଦେଖୁନ୍। ଏଇଟା ଆଞ୍ଚଲ। ଆଞ୍ଚଲ। ସେ 4500 ଟଙ୍କା ଶାଢ଼ୀ ବାଗି ବାଗି ଦିଶୁଛେ। ବାକି ମାତ୍ର 2800। ନଉନ୍, ଗ୍ରାହକ ଖୁଶ। ଗ୍ରାହକ ଖୁଶ ହଉନ୍। 2800 ଟଙ୍କା ଶାଢ଼ୀ ଦେଖୁନ୍। ଏଇଟା ଯେନ୍ ଦେଖାଲି ବିନା ବ୍ଲାଉଜ ପିସ୍ ର ଏଟା ଗଲା। ହଁ। ତାପରେ ଦେଖାମି ବ୍ଲାଉଜ ପିସ୍ ର, ଯାହା ବି ଥିବା ସବୁ ବ୍ଲାଉଜ ପିସ୍ ଥିବା। ଇଆଡ଼େ ଯାହା ସବୁ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥିବା। ଦେଖୁନ୍ ତାର କ୍ୱାଲିଟି ଦେଖୁନ୍, ହାଫ୍ ହାଫ୍ ଡିଜାଇନ କେନ୍ତା ବଢ଼ିଆ ଅଛେ। ଆର୍ କେତେ ବଢ଼ିଆ ଅଛେ, ତାର ମାନେ ଯେ ବି ନେବା କି ନାଇଁ, କେନ୍ ଗାଁ ଗଡ଼ା ପିନ୍ଧିକି ଯିବା, ଲାଇଟ୍ କଲର ଅଛେ, ଅଫିସିଆଲ କଲର କି। ଦେଖୁନ୍ ତାର ଆଞ୍ଚଲ, କେଡ଼େ ଆଞ୍ଚଲଟେ ପଡ଼ିଛେ ବି। ଆର୍ ଏଇଟା ତାର ବଡି। ବଡିଟା ଦେଖୁନ୍। ଲେକିନ୍ ରେଟ୍ ବଲେ ମାତ୍ର 2900। ବ୍ଲାଉଜ ପିସ୍ ଥାଇ କରି। ଶୁନୁନ୍, ରେଟ୍ ଶୁନି ଘବରେଇ ଯିବେ। ଦେଖୁନ୍, ମାତ୍ର 2900 ଟଙ୍କା ବ୍ଲାଉଜ ପିସ୍ ଥାଇ କରି ବେଲେ ବହୁତ ପୁରା ଶସ୍ତା। ହଁ, ଶସ୍ତା ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ସେ ମୟୂରପଙ୍ଖ ଡିଜାଇନ ଟାଇପ୍ ର ଅଛେ। ମୟୂରପଙ୍ଖ ଡିଜାଇନ ଅଛେ ପୁରା। ଫିର ଇତାର ଆଞ୍ଚଲ ବି ଦେଖୁନ୍, ସେ ପୁରା ସେ ଡବଲ ବର୍ଡର ଶାଢ଼ୀ ଲେଖା ଅଛେ। ଆର୍ କେତେ ଚଉଡ଼ା ଅଛେ ବି, ବ୍ଲାଉଜ ପିସ୍ ଅଛେ। ଏଇଟା ଦେଖୁନ୍, ଆଞ୍ଚଲ। ତାର ବଡି ଦେଖିଲେ। ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। କଲର ବି କେନ୍ତା ନୂଆ କଲର ମିତାଲ ଅଛେ। 3500 ଖାଲି। ଦେଖୁନ୍, ରେଟ୍ ଶୁନୁନ୍, ମାତ୍ର 3500 ଟଙ୍କା, ନୂଆ କଲର ବାଇ ବି ଅଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାର ଡିଜାଇନ ଅଛେ, ହେଡ୍ ଡିଜାଇନ ର, ବାକି ବି ଷ୍ଟାର ସପ୍ତା। ପେପର ବର୍ଡର ଥାନ ରେ ବି ଦେଖୁନ୍, ପହଲା ଥର ଦେଖବେ ଷ୍ଟାର ସପ୍ତା ଶାଢ଼ୀ। ଦେଖୁନ୍, ପେପର ବର୍ଡର ଥାନ ରେ ଫେର୍। ଥାନ ରେ ବି ଷ୍ଟାର ସପ୍ତା ପାଇବେ, ଏ ବ୍ଲାଉଜ ପିସ୍ ପେ ଆଉଛେ ଦେଖୁନ୍, ଆଞ୍ଚଲ, ଏଇଟା ଦେଖାଲି। ଏଇଟା ବଡ଼ ଆଞ୍ଚଲ, ପୁରା କ୍ୱାଲିଟି ବାଲା ପଡ଼ିଛେ। ଏଇଟା ତ ଆଜ୍ଞା 4500 ନୁ ତ କମ୍ ନାଇଁ ହେଇଥିବା। ନାଇଁ, ନାଇଁ, ଏତ୍କି ନାଇଁ ନୁ, ଆମେ କମ୍ ନେସୁ। ଏଇଟା ଦେଖୁନ୍, ମାତ୍ର 3500। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା ମାତ୍ର 3500। ଦେଖୁନ୍, ଖୁଶ ହେଇଯିବେ। ଦେଖୁନ୍, 3500 ଟଙ୍କାରେ ଦେଖୁନ୍, କହିଲେ ବି ବିଶ୍ୱାସ ନାଇଁ କରନ୍। ଦେଖୁନ୍, ଡବଲ ଷ୍ଟାର ସପ୍ତା। ଏଇଟା ଗୋଟେ ଦେଖୁନ୍, ରେମୁଣ୍ଡା ଗାନୁ ନେଇ ପାରବେ। ମାଛ କାତି, ବୋଲେ ବଡ଼ ମାଛର ତାର କାତି କାତି ଡିଜାଇନ ହେଇଛେ। ମାଛ କାତି ଡିଜାଇନ। ମାଛ କାତି ଡିଜାଇନ। ଏଇ ତାର ଆଞ୍ଚଲ ଦେଖୁନ୍, କେନ୍ତା ସଉକ କରବେ କି ଦେଖୁନ୍ ସାର୍, କହିଲେ ପରେ ପସନ୍ଦ କରବେ ଏନ୍ତା। ଏଇଟା ତାର ଆଞ୍ଚଲ। ଏଇଟା ତାର ବଡି। ଆର୍ ତାର ବଡି ଦେଖୁନ୍। ଏଇଟା ବି ମାତ୍ର 3500। ଦେଖୁନ୍, କେତେ ସୁନ୍ଦର ଶାଢ଼ୀ, କେତେ ସଫା ଶାଢ଼ୀ ଦେଖୁନ୍, ମାତ୍ର 3500 ଟଙ୍କା। ଆପଣମାନେ ଦେଖୁଛନ୍ ରେମୁଣ୍ଡା ଗାଁ କିଶୋର। ଇଟା ତ ବାପରେ, ଯେନ୍ ଥର ଆସି ତରସର ଖାଲି ଭିଡିଓ କରବାର ତକ୍ ଥିସି ସରି ଯାସି। ଏଇଟା ଗୋଟେ ଦେଖୁନ୍ ଶାଢ଼ୀ କେନ୍ତା। ଯାର ନଜର କେ ପଡ଼ବା ପହଲା ପସନ୍ଦ ନେବା। ଏଇଟା ଦେଖୁନ୍ ତାର ଏଇଟା କେନ୍ତା ଲାଗୁଛେ। ଧଡ଼ିରେ ସେ ବଡ଼ ବଡ଼ ଚକ୍ର ଡିଜାଇନ। ହଁ, ଚକ୍ର ଡିଜାଇନ। ଏଇ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ଦେଖୁନ୍ କେନ୍ତା ପଡ଼ିଛେ। କେତେ ଝୁଟି ପଡ଼ି, ବ୍ଲାଉଜ ପିସ୍ ବି ଆସବା। ଆର୍ ଏଇଟା ତାର ବଡି। ବଡି ଦେଖୁନ୍, ବହୁତ। ଆର୍ ଫେର୍ ଏଇଟା ଏନ୍ତା ସୂତା ନାଇଁ, ସେ 120, 120 ଦୁହି ପିଠା ପୁରା ଏକଦମ ଫାଇନଟା। ଯେନ୍ଟା ବେଷ୍ଟ ସୂତା। ବେଷ୍ଟ ସୂତା, ମାତ୍ର 4000। ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଅଛେ ଶାଢ଼ୀଟା, ବା ବହୁତ ହି କ୍ୱାଲିଟି ଲାଗୁଛେ। ପୁରା କ୍ୱାଲିଟି ଅଛେ। ଏଇଟା ତ ନୂଆ ଜିନିଷ ଯେ କି ଏଇଟା ଖାଲି ଧଡ଼ି ଟିକେ ହେଇଥିଲା ବୋଲେ କେ ଜାନେ କେତେ ହେତା ଯେ। ବାକି ରେଟ୍ ବି ତାର ପୁରା ସହି ଅଛେ। ନବକୁଠି ଡିଜାଇନ ରେ ଅଛେ। ନବକୁଠି ଡିଜାଇନ ଅଛେ, କେନ୍ତା ଅଛେ କାମ ଦେଖ, ଚଢ଼େଇ ମାନେ ସବୁ କିସମ ର ଅଛେ। କିସମ ଝୁରି, ହାତୀ, ଚଢ଼େଇ, ସବୁ, ସବୁ, ପଦ୍ମ ଫୁଲ, କେତେ କିସମ ମାନଙ୍କର ତାରିଫ ଦେବାର ପଡ଼ବା ଯେନ୍ କାମ ଦେଖୁନ୍। ଆଞ୍ଚଲ ଦେଖୁନ୍। ଆର୍ ଏଇଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଖାସ ଲାଗୁଛେ। ମାତ୍ର 4000। ଲେକିନ୍ କ୍ୱାଲିଟି ଅଛେ। କ୍ୱାଲିଟି ଅଛେ, ଯେ ପିନ୍ଧି ଦେବେ କି ସିଓର ପଚରାବା, କେନ ଘିନଲୁ ଗୋ ମତେ କହବୁ ତ। ଆର୍ ଯେନ୍ ଗାଁ ନୁ ପିନ୍ଧିକି ବାହାରି ଯିବା ବି ପଚରାବେ, କେନ ଆନଛୁ ରେ ଶାଢ଼ୀଟା। ମାତ୍ର 4000 ଫେର୍। ଲେକିନ୍ ରେଟ୍ ଶୁଣୁନ୍, ମାତ୍ର 4000 ଟଙ୍କା। ଦେଖୁନ୍, ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନ। ଏଇଟା ଗୋଟେ ଦେଖୁନ୍। ଏଇଟା ବି ଦେଖୁନ୍। ଦେଖଲେ କେନ୍ତା ଲାଗୁଛେ ପୁରା ତ ମୁଇଁ ଇ ଶାଢ଼ୀ ତାର କଲର ଅଲଗା। କଲର ଅଲଗା ଅଛେ। ଯାହାକେ କଲର ପସନ୍ଦ ଲାଗବା। ପସନ୍ଦ ଲାଗବା, ଫେର୍ ବି ଟିକେ ଖାଲି ଦେଖେଇ ଦଉଁ, ଜହ ତ ଏଇଟା ଦେଖୁନ୍। ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆର୍ ଏଇଟା ତାର ବଡି। ବଡି ଦେଖୁନ୍। ମାତ୍ର ଦୁଇ ପିସ୍ ଅଛେ, ଇ ଦୁଇ କଲର ନାଇଁ ନ, ଯେ ନେବା ଜଲଦି ଅର୍ଡର କରୁନ୍, ନାହେଲେ ସରିଯିବା, ମୁଇଁ କହୁଛେ। ଜଲଦି, 4000। 4000 ଟଙ୍କା। ଏଇଟା ଗୋଟେ ଦେଖୁନ୍। ଧଡ଼ି ବାଲା, ସବୁଥି ବ୍ଲାଉଜ ପିସ୍ ଆସବା, ତମେ ମନା ନାଇଁ, ସବୁଟା କହିଦେଛେଁ, ସବୁଥି ବ୍ଲାଉଜ ପିସ୍ ଆସବା। ପଚରାବାର ବି ନା ପଡ଼େ, ସବୁଥି ବ୍ଲାଉଜ ପିସ୍ ଆସବା। ଦେଖୁନ୍। ଏଇଟା ବି ଗୋଟେ ନୂଆ ଡିଜାଇନ ଟେ ହେଇଛେ। ନୂଆ ଡିଜାଇନ ଟେ ହେଇଛେ। ଏଇଟା ଧଡ଼ି କମ୍ ବି ଟିକେ ହେଇଛେ। ଅଛେ, ଧଡ଼ି କମ୍ ହେଇଛେ। ଏ ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ବି ଆସୁଛେ। ବ୍ଲାଉଜ ପିସ୍ ଅଛେ। ଆର୍ ତାର ଏଇଟା ତାର ବଡି। ବଡି ଦେଖୁନ୍। ଏ ବି ଦେଖୁନ୍, ପୁରା ବଡି ବାନ୍ଧ ଡିଜାଇନ, ପେରା ପେରା ଡିଜାଇନ। ମାତ୍ର 4000। ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଜବରଦସ୍ତ। ଏଇଟା ଗୋଟେ ଦେଖୁନ୍, ଆର୍ ଟିକେ ଭଲ୍ ଲାଗୁଛେ ତାର କ୍ୱାଲିଟି। ଏଇଟା ପେରେ ପେରେ ମଡେଲ ଅଛେ। ମଡେଲ ପୁରା ହେଇଛେ। ଏଇଟା ତାର ଦେଖୁନ୍ ସବୁ। ବହୁତ ହି ବଢ଼ିଆ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ କିଶୋର ମେହେର ୟାଙ୍କର ଦୁକାନ ସମ୍ବଲପୁରୀ ଶାଢ଼ୀ, ଆର୍ ତାଙ୍କର ଶାଢ଼ୀ ଆର୍ ତାଙ୍କର ରେଟ୍। ବାଉନି ନା ପାରନ୍ ପୁରା। ଦେଖୁନ୍, ଆଞ୍ଚଲ ଦେଖୁନ୍, ଆଞ୍ଚଲ ପଡ଼ିଛେ। ଏଇଟା ତାର ବଡି। ବଡି ଦେଖୁନ୍। 4100 ଏଇଟା। ଦେଖୁନ୍, ମାତ୍ର 4100। 4100 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଆର୍ ଶାଢ଼ୀର ଲେଭେଲ ଦେଖୁନ୍ ପୁରା। ବ୍ଲାଉଜ ପିସ୍ ଥାଇ କରି। ମାନବାର ପଡ଼ବା, ବ୍ଲାଉଜ ପିସ୍ ଥାଇ କରି। ଠିକ୍ ଅଛେ। ଏଇଟା ଗୋଟେ ଦେଖୁନ୍। ଟେରାକୋଟା। ଟେରାକୋଟା ଡିଜାଇନ ଅଛି, ଦେଖୁନ୍। ଡିଜାଇନରେ ଫେର୍ ତଲେ ବିଟ୍ ଅଛେ। ହାତୀ ଆଉ ପ୍ଲସ୍ ସିଂହ। ସିଂହ, ଟେରାକୋଟା। ଧଡ଼ି ବାଲା ଶାଢ଼ୀ ତ ଇ ଆଜ୍ଞା। ଏଇଟା ପୁରା ଦେଖୁନ୍, ଆଞ୍ଚଲ। ଆଞ୍ଚଲ ଯେ ଦେଖବା ପହଲା ପସନ୍ଦ କରବା। କଲର ବି କିନି ଯେନ୍ତା ଅଛେ କିନି, ପୁରା ଲୁଭେ ନାଇଁ ଯାଉଛନ୍। ପାଟ ଭାଇ। ପାଟ ବି ନା ଚମକୁଛେ। ଚମକୁଛେ। 4600। ମାତ୍ର? ମାତ୍ର 4600। ଏଇଟା କମଟା 6000 କହେବେ କେଁ ବୋଲେ ଦେଖୁନ୍, କହବାର କଥା, ଲେକିନ୍ ନାଇଁ, ନାଇଁ, ଆମେ ପୁରା ଶସ୍ତାରୁ ବି ଶସ୍ତା ଅଛି। ଗ୍ରାହକ ଖୁଶ, ମୋର ମତ ଏନ୍ତା ଆସି, ଗ୍ରାହକକେ ବହୁତ ଏଇଟା ଦେସି। ଯେ ଥରେ ଆଇଲା ବାର ବାର। ବାର ବାର ଆଉଥିବା। ଏଇଟା ଦେଖୁନ୍, ଏଇଟା ଶାଢ଼ୀ ଦେଖୁନ୍। ହେଟା ହିଁ ଚାହନା ଦେଖୁନ୍। ମୋର ହେଟା ଚାହନା। ମୁଇଁ ଗ୍ରାହକକେ ଖାଲି ମୁଁ କହୁଛି, ଗ୍ରାହକ ଖୁଶ ହନ୍। ଏ ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲ। ଶାଢ଼ୀ ହେଇଛେ ଏଇଟା ବି, ଯେନ୍ ଥର ଆସି ସରି ଯାଏସି, ସବୁ ଥର ଆଉଛେ ଶାଢ଼ୀ। ଆର୍ 3-4 ଦିନ ସରି ଯାଉଛେ ଏଇଟା। 5000 ମାତ୍ର। ମାତ୍ର 5000 ଟଙ୍କା ଦେଖୁନ୍, ନୂଆ ନୂଆ ଷ୍ଟକ୍ ଆଇଛେ, ଜଲଦି ଜଲଦି ଆସୁନ୍ ଦେଖୁନ୍। ଏଇଟା ଗୋଟେ ଦେଖାଲି। ଏଇଟା ତାର ଅଲଗା କଲର। ଅଲଗା କଲର। ଇ କଲର ତ ଆଉ ପସନ୍ଦ ଦିଶୁଛେ। ଆଉ ପସନ୍ଦ ଦିଶୁଛେ। ଏଇଟା ତ ସମାନ ଅଛେ ବହୁ। ଏଇଟା ବି 5000। 5000। ଏତାର ପୁରା ଫଟୋ ବାହାରଲେ ବି ଆଜ୍ଞା। ଦିଆଯିବା, ଦିଆଯିବା। ଏଇଟା ଗୋଟେ ଦେଖୁନ୍ ନୂଆ ଆଇଛେ। ମୋର୍ ଲାଗି ନୂଆ ଆଇଛେ। କୋଣାର୍କ ମନ୍ଦିର। କୋଣାର୍କ ମନ୍ଦିର ଧଡ଼ି ଦେଖୁନ୍ କେତେ। ଇ ଧଡ଼ି ଆଜ୍ଞା ପହଲା ସରୁଛେ। ପହଲା ସରୁଛେ। ଯେ ଦେଖୁନ୍ ଯେ ପହଲା ବୁକିଂ ହଉଛେ। ପହଲା ବୁକିଂ ହେବା। ଏଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। କ୍ୱାଲିଟି ଅଛେ ଆଜ୍ଞା, ପୁରା ସେ ସୋରୁମ କ୍ୱାଲିଟି ଶାଢ଼ୀ। ସୋରୁମ କ୍ୱାଲିଟି ଶାଢ଼ୀ। 6200 ମାତ୍ର। ରେଟ୍ ଶୁଣୁନ୍ ଦେଖୁନ୍, ମାତ୍ର ସବୁ ତ କାମ ଅଛେ, ବାକି ଧଡ଼ିରେ ଫେର୍ ନୂଆ ଆଇଛେ, 6200। 6200 ଟଙ୍କା ଦେଖୁନ୍, ପୁରା ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣ ମାନେ ପାଖୁ ଦେଖବେ ବେଲେ ଜାନି ପାରବେ, ହଁ, ହଁ। କେତେ ପୁରା ପିଟି ପିଟି ବୁନଲାଟା 120 ନମ୍ବର। ଇ ଦେଖୁନ୍, ଇ ଧଡ଼ିର ହାଦେ ନୂଆ ନୂଆ ଆଉଛେ। ଇ ଧଡ଼ିର ଚାହିଦା ବହୁତ। ଚାହିଦା ହାଦେ ବଢ଼ି ଗଲାନ, ଆଉ ଭଲ୍ ମାଗୁଛନ୍ ଲୋକ୍। ଏଇଟା ଦେଖୁନ୍, ତାର ଆଞ୍ଚଲ ଦେଖେଇଦେମି। ଏଇଟା ତାର ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଆର ଏଇଟା ତାର ଏଇଟା ତାର ବଡି। ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 6700। ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 6700। ମାତ୍ର 6700। କ୍ୱାଲିଟି ଅଛେ ଶାଢ଼ୀ, ପୁରା ଏକ ନମ୍ବର ଶାଢ଼ୀ ଯେନ୍ଟା ନା ବସନ୍ କେ। ହେଟା। ହେଟା ସେଟା, ଯେନ୍ 24 କ୍ୟାରେଟ ସୁନା ଯେନ୍ଟା ଏଟା। ଏଇଟା ଗୋଟେ ଦେଖୁନ୍, ପୁରା କ୍ଲିୟର, ପୁରା କ୍ଲିୟର ଯେନ୍ଟା ନୂଆ ଆଇଛେ ଏଇଟା। ଇ ଧଡ଼ିରେ ଫେର୍ ବନବା ଏଥର ଆନମା, ଏଟା କହୁଛୁଁ ବୁନକରକେ। ଆଘ ସେ ଆଘ ଧଡ଼ି, ସେ ବାମ ଧଡ଼ି ଆଉଥିଲା ତ ହେଟା ନାଇଁ ସେ। ଏଇଟା ତାର ଆଞ୍ଚଲ। ଏଟା ଦେଖୁନ୍। ଏଇଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ତ ସଲିଡ ଆଞ୍ଚଲରେ ପଡ଼ିଛେ ଧଡ଼ି ସାଙ୍ଗେ ଦେଖିକରି। ଆଉ ତାର ବଡି ବହୁତ ବଢ଼ିଆ ଲାଗୁଛେ। କ୍ଲିୟର ଅଛେ ଦେଖୁନ୍। ପୁରା କ୍ଲିୟରିଟି ଅଛେ। 6500। 6500 ଟଙ୍କା ଦେଖୁନ୍, ଆପଣ ମାନେ ଯେନ୍ ମାନେ ନେବେ। ବହୁତ ବଢ଼ିଆ ପଡ଼ବା ଶାଢ଼ୀ, ପୁରା ୟୁନିକ୍ ଡିଜାଇନ ଶାଢ଼ୀ କାଇଁ ଖୋଇଲା ବି ନା, ଆଉ ଆୟକର ପସନ୍ଦ ଦେଖୁନ୍, ଶାଢ଼ୀ କେନ୍ସେ ଦେଖେ ବାଉନି କ୍ୱାଲିଟି ଲାଗୁଛେ। ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 6500 ଟଙ୍କା। 6500। ଏଟା ତ ଆଜ୍ଞା, ଏଟା ଦେଖୁନ୍ କେନ୍ତା କଲର ମାନେ। ଆଜିର ଶାଢ଼ୀ ଦେଖୁନ୍, ଡବଲ ବର୍ଡର ଶାଢ଼ୀ ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ। କଲର ମାନେ ଆନଲି ନ ଦେଖୁନ୍, କେନ୍ତା ଡିଜାଇନ କରାଲି। ଏଟା ବଡ଼ ସୋରୁମ ମାନକୁ ପଲେଇଲା 8000, 9000 ନୁ କମ୍ ବି ନାଇଁ, ଯେନ୍ତା ଦିଶୁଛି ଦେଖୁନ୍, ଏଟା ହେଲା ଆଞ୍ଚଲ। କହେସନ୍ ଗୋଟେ ଗୋଟେ କଷ୍ଟମର ଆସ କହେସନ୍। ଏତ୍କି ଶସ୍ତାରେ କେନ୍ତା ଦଉଛ ଦଉଛ ବୋଲିକରି। ଲେକିନ୍ କିଶୋର ମେହେର ଆଜ୍ଞା ହଁ, ମୁଇଁ ଗ୍ରାହକ ଖୁଜ ଅଛେ। 6200 ମାତ୍ର। ପୁରା ଶସ୍ତା ଦେସନ୍ ବୋଲି ଦେଖୁନ୍, 6200 ଟଙ୍କା କି। ଏ ଦେଖୁନ୍, ଏଟା କେତେଟା କଲର ଦେମି, କେତେ କ୍ଲିୟର ସେ ଧଡ଼ିର ବାନ୍ଧ ଦେଖିବେ ବେଲେ ଜାନବେ, କେତେ ସଲିଡ ଲାଗୁଛେ ଦେଖୁନ୍। ସବୁ ନୂଆ ଆଇଛେ ଏଇଟା। ବହୁତ ହି ବଢ଼ିଆ। ଜଲଦି ଜଲଦି ଅର୍ଡର କରୁନ୍, ଜହ ନା ପାଇ କମ୍ କମ୍ ପାଇଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ସେ ଛଟକିଲା ମାଛ। ବ୍ରତ ଲାଗି ପୁରା ସବୁ, ହଁ। ସବୁ ଅଧା ସରିଗଲା। ସରିଗଲାନ। ଏଇଟା ତାର ବଡି। ବଡିରେ ଦେଖୁନ୍। 6200। 6200 ଟଙ୍କାରେ। ଆଉ ଯାହାନି ଯେନ୍ ଶାଢ଼ୀ ଦେଖୁଛନ୍, ପୁରା ରେଟ୍ ଉତରେଇ କରି ଦଉଛନ୍। ସବୁ କିସମର ଏଇ ଡିଜାଇନ ଦେଇଛେ, ଏଇଟା ପୁରା ନୂଆ ବନେଇଛେ ଡିଜାଇନ, ପୁରା ଡିଜାଇନ କହିଛେ। ଏଇଟା ବି ଦେଖୁନ୍ ଏନ୍ତା ଅଛେ। ସେ ରାକ୍ଷୀ ଡିଜାଇନ ବାଇ ଦେଇଛେ। ହଁ, ପୁରା ଏନ୍ତା ଅଛେ ଦେଖୁନ୍। 6200। ଏଇଟା ବି ଦେଖୁନ୍, 6200। ଯାହା ଡିଜାଇନ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଟିକ୍ ମାରିକି ଆଜ୍ଞାଙ୍କର ନମ୍ବରରେ ପଠାବେ, ଅନଲାଇନ ଅର୍ଡର କରବେ। ଏଇଟା ଦେଖୁନ୍ କେନ୍ତା କଲରଟେ ଅଛି, ରାମା ଗ୍ରୀନ ଆଜି କାଣା କହେମି, ପୁରା ଯେନ୍ତା କଲର ହେଇଛେ, ପୁରା ସ୍ମୁଥ ଲାଗୁଛେ କଲର। ସ୍ମୁଥ ଲାଗୁଛେ ଦେଖୁନ୍। ଏ ଦେଖୁନ୍ ତାର ବଡି। ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ। କଲରଟା ଆଜ୍ଞା ପୁରା ସଲିଡ ଅଛେ, କଲରଟେ ପୁରା ବହୁତ କଲର। ଡିପ୍ ରାମା ଗ୍ରୀନ ପୁରା। ଇଟା ଆଇଛେ ଯେ ଗୁଟେ ସରିଗଲା ନ, ଭିଡିଓ ନୁହେଁ କରୁଁ, ଦୁଇଟା ଥିଲେ ଗୁଟେ ସରଲା ନ, ନାଇଁ ଗଲେ ନ। ଏତ୍କି ଡିମାଣ୍ଡିଂ ଶାଢ଼ୀ, ଏଟା ଆଞ୍ଚଲ। ଆଞ୍ଚଲ। ଦେଖଲେ ହିଁ ପସନ୍ଦ ଲାଗିବ। ହଁ, ହଁ, କରବେ, ପୁରା, ପୁରା କ୍ୱାଲିଟି ଦିଛେ। ବଡି। ମୁଇଁ ଯେନ୍ଟା ପସନ୍ଦ କରି ଆନିଛେ, ସତ୍ କହୁଛେ, ଏଟା ଏନ୍ତା ନାଇଁ ସେ ଯେ ମୁଇଁ ତାର ଭିଡିଓ ନ କହୁଛେ ବୋଲିକରି। କେନ୍ସି ଶାଢ଼ୀ ମୋର୍ ପାଞ୍ଚ ଛଅଟା କେଭେ ଆଘରଟା ମୋର୍ ରହି ନାଇଁ ଯେ କେଭେ। ପହଲା ଆସୁଛେ, ହଁ, ପହଲା ସରିଯିବା, ରହି ନାଇଁ ଯେ, ମୁଇଁ ଏଟା କିଶୋର ମେହେର ଆଜ୍ଞାଙ୍କର ଗ୍ୟାରେଣ୍ଟି। ତାଙ୍କର ଗ୍ୟାରେଣ୍ଟି ବେଲେ କାଁ କରି ତାଙ୍କର ଏକ୍ସପିରିଏନ୍ସ ହେଇଗଲା। ହଁ, ବେଶ। 33 ବରଷ ହେଲା ବେପାର କରୁଛନ୍। ହଁ, ହଁ। ଇ ଯେ ସେଥିଲାଗି ବୋଲେ ଦେଖୁନ୍, ଯେନ୍ ଆନବେ ଗ୍ରାହକ କେନ୍ଟା ପସନ୍ଦ କରୁଛନ୍, କାଣା ସେ ଜାନିଛନ୍ ଆଜ୍ଞା। ଏଇଟା ଗୋଟେ ଦେଖୁନ୍। ସେ ନର୍ତକୀ ବାଲା ଶାଢ଼ୀ। ନର୍ତକୀ ବାଲା ଶାଢ଼ୀ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଞ୍ଚଲ। କଫି ଆଞ୍ଚଲ, ଏଇଥି ଦେଖ କେନ୍ତା ମାନୁଛେ ଶାଢ଼ୀଟା। ପୁରା ମାନୁଛେ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ବହୁତ 6500। 6500 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଅଛି କଲେକ୍ସନ, ଡବଲ ବର୍ଡର ର। ଏଇଟା ତ ଯେତ୍କି ଛାପା କାଢ଼ି ସେ କେନ୍ ସେ ପେଣ୍ଟରଟେ ଆତା କଲା ବେଲେ ତ 10,000 ପଡ଼ବା। ଦେଖୁନ୍। ବାକି ଇମୁଡ ସେମୁଡ ଗୁଟେ ଗୁଟେ ସୂତାର କାମ ହେ, ଫିର୍ ବି କେନ୍ତା ଡିଜାଇନ କାଢୁଛନ୍ ବୁନକର ମାନଙ୍କର। ତାର କାରିଗରୀ କେ ବୁନକର ମାନବାର ପଡ଼ବା, ଧନ୍ୟବାଦ ତାର। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆର ତାର ବଡି। ଡିଜାଇନଟା ଭାବି କରି ଦେଖୁନ୍ କେନ୍ତା ବନେଇଛେ। କେନ୍ତା ବନେଇଛେ। 6500। 6500 ଦେଖୁନ୍, ଡାଇନୋସର, କଙ୍ଗାରୁ, ଆର ସବୁ, ସବୁ କେନ୍ତା ସବୁ ଦେଇଛେ। ଦେଖୁନ୍, ଏନ୍ତା ବନାବାର ଡିଜାଇନଟା ବହୁତ ହି ମୁସ୍କିଲ ହେ। ମୁସ୍କିଲ, ମୁସ୍କିଲ, ହଁ। ଏଇଟା ଗୋଟେ ଦେଖୁନ୍। ଚଉଡ଼ା ବର୍ଡରରେ ଫେର୍ ବିଟ୍ ବାଲା, ପଟା ବାଲା। ପଟା ବାଲା ଦେଖୁନ୍। ଯେନ୍ ମାନେ ଅନଲାଇନ ବି ମଗାବାର ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ ପାରବେ, ଆପଣଙ୍କୁ ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ପୁରା ଫଟୋ ଦିଆଯିବା। ତାର ଆଞ୍ଚଲ। ଏଇଟା ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 6500। ରେଟ୍ ଶୁଣୁନ୍, ମାତ୍ର 6500। 500 ଟଙ୍କାରେ। ଡବଲ ବର୍ଡର ଦେଖୁନ୍। ହାଇ କ୍ୱାଲିଟି ଦେଖୁନ୍। ପୁରା ସଫା ଜିନିଷ, ପୁରା ଯେନ୍ଟା କି କହସନ୍ ପୁରା କଲମ। ଡବଲ ବର୍ଡରର ନମ୍ବର 1 କ୍ୱାଲିଟି, ଯେନ୍ଟା ଶୋରୁମ କ୍ୱାଲିଟି ଡବଲ ବର୍ଡର ଶାଢ଼ୀ, ଇଟା ସେ ଡବଲ ବର୍ଡର ଦେଖୁନ୍। ଆପଣ ମାନେ କେତେ ଶସ୍ତାରେ ଘିନୁଛନ୍ କିଛି ନା, 1000 1500 ଆଉ ଅଧିକା। ହଁ, ହଁ, ପଡ଼ବା, ସେ ପଡ଼ବା। ଆର୍ ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 6500। 6500, ଏଟା କଲମ ଚଲିବା। କଲମ ଚଲିବା, ହେନ୍ତା କେତେ ଦେଖିଲେ ଆମେ କହିଦେମା ବୋଇଲେ ନାଇଁ, ନିଜେ ଦେଖିଲେ ବି ଜାନି ପାରବେ। ଜାନି ପାରବେ, ଯେ ସମ୍ବଲପୁରୀ ଶାଢ଼ୀ ଦେଖୁଛି ସେ ଜାନି ପାରବେ କେନ୍ କ୍ୱାଲିଟି ଶାଢ଼ୀ ଏଇଟା। ଏଇଟା ବି ଏନ୍ତା ଅଛେ, ଏଇଟା ବି ସେ ବିଟ୍ ବାଲା, ପଟା ବାଲା। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖିଲେ ତ ଶାଢ଼ୀ ନେଇଯିବେ ହୋ, ବାକି ବଡିର ପଛେ ଦେଖି ବୋଲବେ। ଯେନ୍ତା ଆଞ୍ଚଲ ପଡ଼ିଛେ। ଏଟା ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଡବଲ। 6500। ଏଇଟା ବି ଦେଖୁନ୍, 6500। ଆପଣ ପୁରା ନୋ ନି ଶାଢ଼ୀ। ହଁ, ବେଶ, ବେଶ, ଏନ୍ତା କ୍ୱାଲିଟି ଶାଢ଼ୀ। କମ୍ପ୍ଲେନ କରବାର ଚାନ୍ସ ନାଇଁ, ଯଦି ବି କିଛି କମ୍ପ୍ଲେନ ହେଲେ ଆମେ ରିଟର୍ନ ବି ଦେଇ ଦଉଛୁ। ରିଟର୍ନ ବି ଦେଇ ଦିଆ ହଉଛି, ଯାହାକି ଯେନ୍ତା ବାଉନି ଦେଲେ, ଏଇଟା ନା ଲାଗଲା, ଏନ୍ତା ଲାଗଲା, ହଁ, ଆପଣ ଆସିକି ରିଟର୍ନ ବି କରି ପାରବେ। ଦେଖୁନ୍, କିଶୋର ମେହେର ଏକର ଏଇଟା ବି ଗ୍ୟାରେଣ୍ଟି ରହୁଛେ। ଦେଖୁନ୍, ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ଏଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ସବୁ ପୁରା କହୁଛେ ପୁରା ଏକ ନମ୍ବର ଶାଢ଼ୀ ଆନମି ଆରୁ ଏନ୍ତା ନମ୍ବର 1 କ୍ୱାଲିଟିର ଛଅ ଧଡ଼ି। 7000। ଦେଖୁନ୍। ବଡିରେ ଦେଖ କେତେ କଲର ଭରା ଅଛି, ଗମଲା ମାନେ କେନ୍ତା ହେଇଛେ, ପୁରା ନମ୍ବର 1 କ୍ୱାଲିଟିର। 7000। 7000 ଟଙ୍କାରେ ଦେଖୁନ୍, ଆପଣ ମାନେ ଡବଲ ବର୍ଡରର ବି। ଏଇଟା ତ ଗୁଟେ ତ ପୁରା ନା କହନ ଯେନ୍ତା ଅଛେ, ପୁରା ପ୍ରିଣ୍ଟ ଯେନ୍ତା କି କାଣା କହସନ୍ ଯେ ଜେରକ୍ସ କଲା ମିତାଲ ହେଇଛେ। ସେ ଜେରକ୍ସ କ୍ଲିୟର, କମ୍ପ୍ୟୁଟର କାମ। କ୍ଲିୟର ଅଛେ ଦେଖୁନ୍, କେତେ କ୍ଲିୟର ଅଛେ ଦେଖୁନ୍। ଆର୍ ଛଅ ଧଡ଼ିର ଲେକିନ୍ ଇଟା ମାନେ ବେଶୀ ଚଲସି। ଚଲୁଛେ, ଚଲୁଛେ। ଲାଲ କଲର ଧଡ଼ି ଅଛି, ଲାଇଟ କଲର ପୁରା ସବୁ ଟପ୍ ଅଛେ। ପିନ୍ଧିକରି ବାହାରି ଦେଲେ ପଚରଉଥିବେ। ହଁ, ପଚରାବେ, ପଚରାବେ। ଚୌକି ଛାଡ଼ି ଦେବେ, ବସନ୍ ବୋଲି। ହେନ୍ତା ଶାଢ଼ୀ। 7000 ମାତ୍ର। 7000 ଟଙ୍କା ଦେଖୁନ୍, ଶାଢ଼ୀ ମାନେ ଆପଣ ମାନେ ଏନ୍ତା ଏନ୍ତା କ୍ୱାଲିଟି ଦେଖୁନ୍, ଆମର ରେମୁଣ୍ଡା ଗାଁ କିଶୋର ମେହେର ଏକ ଦୁକାନରୁ ନେଇ ପାରବେ। ଏଇଟା ଗୋଟେ ଦେଖୁନ୍। High quality, showroom quality. ରଙ୍ଗ ଭରା, ତାର ମାନେ ଧଡ଼ିରେ ଗୋଟେ କଲର ଅଛି, ରଙ୍ଗ ଭରା, କଲର ଭରା ହେଇଛି। ମଲ୍ଟି କଲର, ଏଇଟା ମାନେ ବହୁତ ବୁନକରକେ ବହୁତ କଡ଼ା। କଡ଼ା କାମ ଏଟା ଜହ ପଡୁଛି। ଏଇଟା ବି ଛଅ ଧଡ଼ିରେ ଅଛି। ଏଇଟା ବି ଛଅ ଧଡ଼ିରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ବହୁତ 7000। 7000 ଟଙ୍କାରେ ଦେଖୁନ୍, ମାନବାର ପଡବା କ୍ୱାଲିଟି। ଏଇଟା ବି ଆମେ ତ ଆଗରୁ ବହୁତ ବିକିଛାଁ ବି। ଏଇଟା ଫେର୍ ଆଇଛେ ବହୁତ ଦିନ, କଲସ ଯାତ୍ରା ଗୁଟେ ଦେଖୁନ୍, ସବୁ କଲସ ଯାତ୍ରା ଦେଖୁନ୍। ସବୁ ଇମୁର ସେମୁର କଲସ। ଇମୁର ସେମୁର ପୁରା କଲସ ଦେଖୁନ୍, କେନ୍ତା ଲାଗୁଛେ। ତାର ଆଞ୍ଚଲ। ଏଟା ତାର ବଡି ଦେଖେଇଦେଲି। ସେ ସମୟ କେ ଖୋଜୁଥିଲେ ବେଲେ ନା ପାନ୍, ନା ପାନ୍, ହେନ୍ତା। ଏଟା ବଡି ଦେଖେଇଦେଲେ, ମୁହଁଟା ଟିକେ ଲୁକି ଯାଇଥିଲା ତ, ବୋଇଲେ ଏଟା ମୁଇଁ ଅଲଗା ଦେଖେଇ ଦଉଛେଁ। ଏଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। 7000 ମାତ୍ର। 7000 ଟଙ୍କା ଦେଖୁନ୍, କଲସ ଯାତ୍ରା ଶାଢ଼ୀ। ଲେକିନ୍ ଏଟା ବି ଛଅ ଧଡ଼ିର ଆଇଲାନ। ଆଗ ଭିଡିଓଟା ଏକା ପୁରା ଖୁଶ ହେଇବେ ଦେଖି। ପୁରା କହିଲି ପରେ କିହେ ନୁହେଁ କମ୍ପ୍ଲେନ କରନ୍ ଆଜ ତକ୍। ଆର୍ ମୁଇଁ ବି ହେନ୍ତା ଶାଢ଼ୀ ମାନେ ଯେ ଘିନୁଛେ, ବାର ବାର ଘିନୁଛେ। ଆଉଛେ, ହଁ, ବାର ବାର ଆଉଛେ। ଯେ ଥରେ ଜୁଡ଼ି ଗଲା ଦେଖୁନ୍, ବାର ବାର ତାକର ଦୁକାନ କେ ଆଉଛେ, ହେନ୍ତା କ୍ୱାଲିଟିର ଦୁକାନ। ପୁରା ନୂଆ ନୂଆ କିସମର ଆଞ୍ଚଲ ପଡୁଛେ। ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ 7000। 7000 ଟଙ୍କାରେ ଦେଖୁନ୍, ଆପଣ ମାନେ ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନ। ଏଟା ଗୋଟେ ଦେଖୁନ୍। ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। କେତେ ବଢିଆ କାମ କରିଛେ ଦେଖୁନ୍, କେନ୍ତା ବୈତ ଡିଜାଇନ। ବୈତ ଡିଜାଇନ। ସେ 10 ଇଞ୍ଚି ଧଡ଼ି ନୁ ଫେର୍ ମଝିନୁ ଗୋଟେ ଫେର୍ ଧଡ଼ି ଧଡ଼ି ହେଇଛେ। ଚାର ଧଡ଼ିରେ। ଚାର ଧଡ଼ିରେ। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ବହୁତ ବଢିଆ ଲାଗୁଛେ। ଆଞ୍ଚଲ ବାଉନି ନା ପାରନ୍ କହିଲି ପରେ। ଏଟା ଫେର୍ ମାଛ ଧଡ଼ି ଅଛେ, ତାର ସାଙ୍ଗେ ଦେଖୁନ୍ ଷ୍ଟାର ବି ଗୋଟେ ଗୋଟେ ଅଛେ। ବଢିଆ ଅଛେ ଦେଖୁନ୍, କେତେ କ୍ୱାଲିଟି ଆପଣ। 7000। 7000 ଟଙ୍କା ଦେଖୁନ୍, ବହୁତ ହି ବଢିଆ ସୁନ୍ଦର ଅଛେ କଲେକ୍ସନଟା। ଏଟା ଗୋଟେ ହେଲା ତାର ଟିକେ ଉଞ୍ଚା। ତାନୁ ଟିକେ ଉଞ୍ଚା, ତାହାରୁ ବଡା, ତାହାରୁ ବଡା। ତାହାରୁ ବଡା ଅଛେ, ଅଛେ। ଦେଖିଲେ ନା ଜାନନ୍ କା, ଛଅ ଧଡ଼ିରେ ଦେଖୁନ୍, ନମ୍ବର 1 କ୍ୱାଲିଟି, ପୁରା ସେ ଆଇରନ୍ ମାରଲା ବି। ହଁ, ପୁରା ହେନ୍ତା ଅଛି, ଆଇରନ୍ ମାରଲା। ଚକ୍ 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 କରି ସବୁ ଶାଢ଼ୀ ଦେଖୁନ୍, କେତେ ସଫା ଅଛି ଦେଖୁନ୍। ପୁରା ମାନବାର ପଡବା ଯେନ୍ ଶାଢ଼ୀ। ଏଇଟା ତାର ବଡି। ବଡି ଦେଖୁନ୍, ବହୁତ ହି ବଢିଆ। 7500। ରେଟ୍ ଶୁନୁନ୍, ଦେଖୁନ୍। ମାତ୍ର 7500 କେ ଏତ୍କି ଶାଢ଼ୀ ପାଇଯିବେ। ଆର୍ ସବୁଥି ବ୍ଲାଉଜ ପିସ୍ ଅଛେ, ମୁଇଁ ଯେତ୍କି କହିଛେଁ, ସବୁଆଡେ ଅଛେ। ସବୁଥି ବ୍ଲାଉଜ ପିସ୍ ପାଇଯିବେ ଦେଖୁନ୍। ଇଟା ଗୋଟେ ଦେଖୁନ୍, ଆମର ଭିଡିଓ ଭାଇରାଲ ହଉଛେ ଶାଢ଼ୀ। ଭାଇରାଲ ହଉଛେ ଶାଢ଼ୀ। ଦେଖୁନ୍। ସବୁବେଲେ ଏଟା ମାଗୁଛନ୍ ଲୋକ୍। ଫେର୍ ଆଇଛେ ଖଣ୍ଡେ। ଫେର୍ ଆଇଛେ ଖଣ୍ଡେ, ଫେର୍ ଜଲଦି କହବେ ତ ପାଇବେ, ନାହେଲେ ଫେର୍ ସରିଯିବା। ଦେଖୁନ୍। ଏଇ ଦେଖୁନ୍ ତାର ଆଞ୍ଚଲ। ଦେଖୁନ୍, ସେ ସିଂହର ଡିଜାଇନ। ସେ ସିଂହର ଡିଜାଇନ, ତାର ଆଞ୍ଚଲ ଦେଖେଇ ଏଟା ସେ ଡିଜାଇନର ଶାଢ଼ୀ କହେସନ୍। ସମ୍ବଲପୁରୀ ଡିଜାଇନର ଶାଢ଼ୀ ଦେଖୁନ୍। ଏଟା ଦେଖୁନ୍ ତାର ବଡି। କେତେ କ୍ଲିୟର ହେଇକରି କେତେ ସଫା ଅଛେ ସବୁ। ଏତ୍କି କୁଠି ଭିତରେ ସାମାନ ବରବାରଟା କେତେ ମୁସ୍କିଲ ହେ। କେତେ ମୁସ୍କିଲ ହେ ଦେଖୁନ୍। ଦାମ ବି ବେଶୀ ନାଇନ, ମାତ୍ର 8500। ରେଟ୍ ଶୁଣୁନ୍ ଦେଖୁନ୍, ମାତ୍ର 8500ରେ ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି ତାକୁ ଏଇଟା ତ ଜାନିଛନ୍, ରିଲ୍ସ ବନେଇ କରି ଦେଇଥିଲୁ। ଏଇଟା ଜହତ ନା କହୁନ, ବାକି ଜାନିଛନ୍ ସବେ, 9000 ଟଙ୍କାର। 9000 ଟଙ୍କା ଦେଇକରି ଲୋକ୍ ପଲେଇ ଯାଉଛନ୍ ଆର୍ ଶାଢ଼ୀ ଆନିଦେବା ବୋଲସନ୍। ଆମେ ଫେର୍ ଏଟା ପିଛେ ଆଞ୍ଚଲ। ପଇସା ପହଲା, ପଇସା ଦେଇକରି ଲୋକ୍ ପଲେଇ ଯାଉଛନ୍, ଆନଲେ ଦେବେ ନା। ଆସଲେ ଦେବେ ନା ବୋଲସନ୍। ହେନ୍ତା ଶାଢ଼ୀଟା ଦେଖୁନ୍। 9000। 9000 ଟଙ୍କାରେ ଦେଖୁନ୍, ଆପଣ ମାନେ ପୁରା ସେ ପାଟକେ ବି ହରେଇ ଦେବା ହେନ୍ତା ଶାଢ଼ୀ। ହେନ୍ତା ଶାଢ଼ୀ ଏଟା। ଏଇଟା ଗୋଟେ ଦେଖୁନ୍, କେତେ କୁନି କୁନି କାମ ନା, କେନ୍ତା ଚଢ଼େଇ ଆର୍ ଏଇଟା ତାନେ ଅଛେ କେନ୍ତା? ଚଢ଼େଇ, ହଂସ, ହାତୀ। ସଲିଡ ଅଛେ ହୋ, ଏଇ ଶାଢ଼ୀ ପୁରା ଶାଢ଼ୀ। ତାର ନୁ ଏଇଟା ଅଛେ। ଏଇଟା ଆପଣ ପାଖୁ ଦେଖିଲେ ଜାନି ପାରବେ, ନା ହଁ, ପାଖରୁ ନା ଦେଖିଲେ ନା ଜାନି ପାରନ୍। ଦେଖୁନ୍, ଆଞ୍ଚଲେ କେନ୍ତା ଜାଗର ଥାଇକରି କେନ୍ତା ନର୍ତ୍ତକୀ ଯୋଡ଼େ ପାଖାପାଖି ନାଚୁଛନ୍, ହାତୀ। ଆଇ ତାର ବଡିଟା ଦେଖ। ବଡିଟା ପାଖୁ ଏଇଟା ବି ଜହ ହେବାର କଥା ଯେ ଆମେ 9000 ନେମୁ, ନହେଲେ ଜହ ହେବାର କଥା, ଏନ୍ତା କାମ ଅଛି। 11-12 ହଜାର ହେବାର କଥା, ଯେନ୍ତା କାମ ହେଇଛେ ପୁରା, ଲେକିନ୍ ଫିର୍ ବି 9000 ଏଇଟା। ଫିର୍ ବି 9000 ଟଙ୍କା ଦେଖୁନ୍, ଆପଣ ମାନେ ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାଙ୍କର ଦୁକାନରୁ ପାଇଯିବେ, ପୁରା ଶସ୍ତାରୁ ବି। ଏଇଟା ଗୋଟେ ଦେଖୁନ୍, ସଚିପଟ। ସଚିପଟ। ସମ୍ବଲପୁରୀର ବି ଏଇଟା ଗୋଟେ ଜାନା ମାନା ଡିଜାଇନ। ପୁରା ଜାନାଶୁନା ଜିନିଷ, ଏଟା ମାଗସନ୍ ଏଟା। ସଚିପଟ ଶାଢ଼ୀର ବେଲେ ମାଛ ଧଡ଼ି ଅଛି, ଆଗ ଫୁଲ ଦୁସରା ହଉଛେ ନା, ଦୁସରା ଭାવ ଅଛି। ଆଉ ଦୁସରା ଭାବ। ଏଟା ତାର ଆଞ୍ଚଲ। ଇନ ବ୍ଲାଉଜ ପିସ୍ ନାଇନ। ବ୍ଲାଉଜ ପିସ୍ ନାଇନ, ସଚିପଡ଼ା ବିଚିତ୍ରାପୁରରେ ନା ଆସେ, ଏଟା ସମସ୍ତେ ଜାଣିଛନ୍। 4100 ମାତ୍ର। ରେଟ୍ ଶୁଣୁନ୍, ମାଛ ଧଡ଼ିରେ ଅଛେ, ଏକ ନମ୍ବର ଧଡ଼ିରେ ଅଛେ, 4100 ଟଙ୍କାରେ ଫାଇନ୍ କ୍ୱାଲିଟିର ସଚିପଟ। ଏଟା ଗୋଟେ ଦେଖୁନ୍। ବିଚିତ୍ରାପୁରୀ। ଲାଲ କଲରରେ। ଲାଲ କଲରରେ। ଏଟା ତ ଚାହିଦା ସବୁବେଳେ ଚଲସି ଏଟା। ଆଞ୍ଚଲ। ଆଞ୍ଚଲ ଏଟା। ଆର ତାପରେ ଏଟା ବଡି। ବଡି ଦେଖୁନ୍। ବିଚିତ୍ରାପୁରୀର। 5300। 5300 ଟଙ୍କା ଦେଖୁନ୍, ଇତାର ବି ଚାହିଦା, ଚାହିଦା ବହୁତ, ବହୁତ, ଏଟା ଯାହା ହେଲେ ବି, ଯେତେ ହପ୍ତା ହେଲେ ବି ପହଲା ସରସି। ସରି ଯାଉଛେ। ଇହାଦେ ଇଟା ଗୁଟେ ନୂଆ ଅଛେ, ସବୁଥି କଲା ଧଡ଼ି ରହେ, ଇଥି ଲାଲ ଧଡ଼ି ଦେଇଛେ। ଇଟା ଯାର ଘରେ କଲା ନାଇଁ ଯେ ତାକର ଲାଗି ଶାଢ଼ୀ। ତାକର ଲାଗି ରେ। ଦାମ ବି ସେହି ହେ, ହେତକି ଦାମ ଜହ ବି ନାଇନ। ବାକି କଲର କଲର ଭରା ହଉଛେ, ତାର ଅଲଗା କରା ହଉଛେ। ଏଟା ତାର ଆଞ୍ଚଲ, ଯାର ଘରେ ଯେନ୍ତା ନାଇଁ ଯା, ହଁ, ନାଇଁ ଯା, କାଁ କରି କର୍ମା। ପସନ୍ଦ ଥିସି, ଲେକିନ୍ ନାଇଁ ନା ପାରନ୍ ବୋଲେ ଦେଖୁନ୍, ତାକର ଲାଗି ଶାଢ଼ୀଟା ବନିଛେ। 5300। 5300 ରେ ବି ସଲିଡ ଅଛେ ଦେଖୁନ୍ ଶାଢ଼ୀଟା। ଆପଣ ଦେଖୁନ୍। ଏଇଟା ବି ଦେଖୁନ୍, କେତେଟା କଲର ଦେଖାଲା ବିଚିତ୍ରାର। ଏଇଟା ଗୋଟେ କଲର। ଏଇ କଲର ତ ଆଜ୍ଞା ପୁରା ଭିଡ଼ ଭିତରେ ବାରି, ଭିଡ଼ ଭିତରେ ବି ବାରି ବାରି ହେଇଯିବା। ଏଇଟା ବି ସେ 5300 ହେ। ଏଇଟା ଦେଖୁନ୍, 5300 ଟଙ୍କା ପଡ଼ବା। ଏଇଟା ତାର ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଅଛେ। 5300। 5300, ଯେନ୍ଟା ନେବେ 5300 ଟଙ୍କା ଲେଖା ଦେଖୁନ୍। ସ୍କ୍ରିନଶଟ କରି ଆପଣ ଟିକ୍ ମାରିକି ପଠାବେ, ଯେନ୍ ଉପରେ ଏଇଟା ବି ଗୋଟେ ଦେଖୁନ୍, ଏଇଟା ବି ଗୋଟେ ଲାଇଟ୍ କଲର ଅଛେ। ଏଇଟା ବି ହେନ୍ତା ଅଛେ, ପୁରା ଦବ୍ବା ଅଛେ, ପୁରା କପଡ଼ାର କଲର ବି ପୁରା ସଲିଡ ଅଛେ। ସବୁ କଲର ପୁରା ଅଲଗା ଅଲଗା ଦେଖାଉଛେ। ଏଇଟା ତାର ଆଞ୍ଚଲ ଦେଖେଇଦେମି। ଏଇଟା ଦେଖୁନ୍, ଏଇଟା ତାର ଆଞ୍ଚଲ। ଆର ଏଇଟା ତାର ବଡି। ଏଇଟା ତାର ବଡି। କେତେ କଷ୍ଟଲି ଲାଗୁଛେ ଦେଖୁନ୍ ତ, ବିଚିତ୍ରାପୁରୀ ବୋଲେ କାଣା ଅଛେ। ମାତ୍ର 5300 ରେ ପାଇଯାଉଛନ୍। ମାତ୍ର 5300 ଟଙ୍କାରେ ଦେଖୁନ୍, ବହୁତ ହି ବଢ଼ିଆ, ବହୁତ ହି କ୍ୱାଲିଟି ସଲିଡ ଅଛେ ଶାଢ଼ୀଟା, 5300 ଟଙ୍କାରେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଡବଲ ସପ୍ତା ଶାଢ଼ୀ। ଡବଲ ସପ୍ତା। ଆଜ ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି, ଫେର୍ ମାଛ ଧଡ଼ି। ମାଛ ଧଡ଼ି। ଫେର୍ ସେନ ବାନ୍ଧ ଦିଆଅଛେ ଘଘରା। ଘଘରା ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ଲେକିନ୍ ଯେନ୍ଟା ତାର ଏକ ନମ୍ବର ଶାଢ଼ୀ ନା। ଏକ ନମ୍ବର ଶାଢ଼ୀ ହଏ ଆଜ୍ଞା, ଏକ ନମ୍ବର ଶାଢ଼ୀ। ଆଜ୍ଞାକର ପସନ୍ଦ ବେଲେ ସେଥିଲାଗି ଦେଖୁନ୍, ଇତି ହିଁ ଜାନି ପକାବେ। ଜାନି ପକାବେ ଯେ କେନ୍ତା ଶାଢ଼ୀ ଅଛେ ବୋଲି। କେନ୍ତା ଶାଢ଼ୀ ତାଙ୍କର ଦୁକାନେ ମିଲୁଛେ ଯେ, ଏଇଟା ଖାଲି ଭିଡିଓରେ ଆମେ ଗୁଡ଼ାଦୁ ଦେଖାସୁଁ, ଆପଣ ମାନେ ଦୁକାନ କେ ଦେଖି ପାରବେ। ଆମେ କେନ୍ ଟାଇମ ର ଲିମିଟ ବୋଲି। ଏଇଟା ତାର ଆଞ୍ଚଲ। ଏଇଟା ତାର ଆଞ୍ଚଲ। ବ୍ଲାଉଜ ପିସ୍ ଅଛେ ଏଥର, ମୁଇଁ କହିଲି ସାର୍ ବ୍ଲାଉଜ ପିସ୍ ନା ଥିଲେ ବିଚିତ୍ରା ସଜିପଡ଼ ନା ଥାଏ, ଏଇନ ଅଛେ। ଏଇଠି ଅଛେ। ତାପରେ ବ୍ଲାଉଜ ପିସ୍ ବାଲା ସବୁ ଦେଖାମି। ତାର ବଡି ଦେଖୁନ୍। ତାର ବଡି। ଶାଢ଼ୀର ଦେଖୁନ୍, ଆଇରନ୍ ମାରଲା ବି ଦିଛେ। ମାତ୍ର 7200 ରେ ପାଇଯିବେ ଇ ଧଡ଼ିରେ। ଇ ଧଡ଼ିରେ ଫେର୍ 7200। ସପ୍ତା ଥାଇ କରି। ଡବଲ ସପ୍ତା ଥାଇ କରି ଦେଖୁନ୍। ଡବଲ ସପ୍ତା ଥାଇ କରି 7200। ପୁରା ଶସ୍ତାରୁ ବି ଶସ୍ତା ଦାମ। ଆପଣ ମାନେ ଭିଜିଟ କରୁନ୍, ତାଙ୍କର ଦୁକାନ କେ ଆସିକି। ଏଇଟା ଗୋଟେ ଦେଖୁନ୍। ଏଇଟା ତ ସବୁଦିନ ଆସି, ବାକି ଏଥି ଫେର୍ ଅଲଗା କଲର ଭରା ହେଇଛେ। ଛୋଟ ଛୋଟ ସପ୍ତାରେ। ଛୋଟ ଛୋଟ ସପ୍ତାରେ। ପୁରା ସଲିଡ। ସଲିଡ ଅଛେ। ଏ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଇଟା ଯେ ନେବା କିନି ଫେର୍ ବାର ବାର ଆଇବା ହୋ, ହେନ୍ତା ଶାଢ଼ୀ ପଡ଼ସି। ପୁରା ପାଟ ବାଇ ଚକ୍ ଚକ୍। ପୁରା ପାଟ ବାଇ ସାଇନିଂ ପୁରା କରି। ଡବଲ କଲର ଅଛେ ଦେଖୁନ୍, ପୁରା ଗୁଟେ ସାଇଡ୍ ନୁ ଗୁଟେ କଲର ଦିଶେ। 7000 ମାତ୍ର। ରେଟ୍ ଶୁଣୁନ୍ ଦେଖୁନ୍, ମାତ୍ର 7000 ଟଙ୍କାରେ। ମାତ୍ର 7000। ଇଟା ତ ଆଇଲାନ ୱାନ୍ ସାଇଡ୍ ସପ୍ତାର, ବାକି ଅତି ଭଲଟା, ଯେନ୍ଟା କି ଏକ ନମ୍ବରଟା, କ୍ଲିୟରଟା। ଛଅ ଧଡ଼ିରେ ଅଛେ। ଛଅ ଧଡ଼ିରେ ଅଛେ। ଆର୍ ଇଟା ଦେଖୁନ୍, ଏକ ନମ୍ବର କ୍ୱାଲିଟିର। ଏକ ନମ୍ବର କ୍ୱାଲିଟିର। ଇଟା ତାର ଆଞ୍ଚଲ। ବଢ଼ିଆ ଆଞ୍ଚଲ ବି ପଡ଼ିଛେ, ସବୁ ବଢ଼ିଆ ଅଛେ। ଅରେଞ୍ଜ କଲର ଏଟା ଦଉଛେ, ଫେର୍ କଲା ବ୍ଲୁ ବି ବହୁତ ବଢ଼ିଆ ଲାଗୁଛେ। 7000 ମାତ୍ର। ମାତ୍ର 7000 ଟଙ୍କା ଦେଖୁନ୍ ଆପଣ। ଏ ଦେଖୁନ୍, ଇଟା ମୁଇଁ ବହୁତ କଲର ଦେଖାମି। ବାକି ଥୁଇଦେମି, ଇଟା ଗୋଟେ ଲାଇଟ୍ କଲର ଦେଖାଲି, ଆର୍ ବି କଲର ଅଛେ। ଇଟା ବି ହେ 7000 ହେନ୍ତା ଅଛେ। ଏଇଟା ପୁରା ଫଟୋ ମାରଲେ ଆମେ ଦେଇ ପାରମି, ଭିଡିଓ ଲମ୍ବା ହେଇଯିବା। ବୋଲେ 7000। 7000 ଟଙ୍କା ଦେଖୁନ୍। ଆର୍ ବି ଯେନ୍ଟା ଅଛେ ନା ଦେଖେ। ବାକି ନା ଦେଖା ମାନେ ଥୁଇଦେମି ଦେଖୁନ୍। ଇଟା ଜାନବେ ଯେ କେତେ ଭଲ୍ କେତେ ଖରାପ ଯେ, କେତେ କ୍ଲିୟର ଲାଗୁଛେ ଦେଖୁନ୍। ହେତ୍କି ଜାନବେ ଯେ ଇଟା କହେମି 7000। 7000 ଟଙ୍କା। ଆପଣ 100 200 କିନା, ଲେକିନ୍ କ୍ୱାଲିଟିଟା ଆଜ୍ଞା। ହଁ, ବେଶ, ଭଲଟା ଦିଅ। ଫେର୍ ଆଉଥିବ ବାର ବାର। ଏ ଦେଖୁନ୍, କେତେ ସଫା ଲାଗୁଛେ। ସବୁ କଲର ଦେଖୁନ୍, 7000। 7000 ଟଙ୍କାରେ ଦେଖୁନ୍, ନମ୍ବର ୱାନ୍ କ୍ୱାଲିଟିର ସପ୍ତା। ପୁରା ଏଇଟା ମୁଇଁ ବହୁତ ଦେଖାମି, ଏତ୍କି ନା ଖୋଲି ପାରେ। 7000, ସବୁ କଲର ଦଉଛେ। ସବୁ କଲର, ସବୁ ଡିଜାଇନ। ଯେ ଡବଲ, ଟ୍ରିପଲ, ଚବଲ ମାଗଲେ ବି ସବୁ ଦିଆଯିବା। ଗୁଟେ ଡିଜାଇନ, କଲର ଅଲଗା ଅଲଗା। ଯାହାକି ଯେନ୍ କଲର ଦରକାର, ଆପଣ ମାନେ ଟିକ୍ ମାରି 7000 ଟଙ୍କା ଦେଖୁନ୍, ହାଇ କ୍ୱାଲିଟି ବାଲା ସିଙ୍ଗଲ ସପ୍ତା ଶାଢ଼ୀ। ପୁରା ବହୁତ ଏଇଟା ଅର୍ଡର ଅଛେ। ଏତେ ଯେନ୍ କଲର ଆପଣ ମାନେ ପସନ୍ଦ କରିବେ, ଆପଣ ପୁରା ଫଟୋ ମାଗଲେ ସବୁ ଅଲଗା ଅଲଗା ଅଛି। 7000। 7000 ଟଙ୍କା। ଏଇଟା ଗୋଟେ ଦେଖୁନ୍, 3D design, ତାର ମାନେ ସେ କଲର ପୁରା shining. Double colour. Double colour. 7000। 7000 ଟଙ୍କା। ଏଇଟା ଗୋଟେ ଦେଖୁନ୍, ସବୁ କଲର ପରେ ଦେଖାଲି, ସବୁ କଲର ଅଲଗା ଅଲଗା ସିଷ୍ଟମ ଅଛି, ଧଡ଼ି ମାନେ କଲର ଅଲଗା ଅଛି। ସାତଟା କଲର କେ ଆଜ୍ଞା? ହଁ, ସାତଟା କଲର, 7000। 7000, ସାତଟା କଲର, ବାଘ ନିଶ ହଲା ନା। ହଁ, ବେଶ ଏଟା। ଏଇଟା ଗୋଟେ ଟିକେ କଷ୍ଟଲିଟା ହେଲା। ଏ ଦେଖୁନ୍, ବେଷ୍ଟ ଅଛେ ହୋ ଶାଢ଼ୀ। ଟ୍ରିପଲ ସପ୍ତା ଦେଖୁନ୍, ନମ୍ବର ୱାନ୍। ଲାଗୁଛେ, କଲର କମ୍ବିନେସନ କେନ୍ତା ଦବା ହେଇଛେ। କଫି କଲର ହେଇଛେ ଧଡ଼ି ବାଲା, ରାମା ଗ୍ରୀନ ବଢ଼ିଆ କଥା। ପୁରା ବଢ଼ିଆ କଥା, ପୁରା କେତେ ସୁନ୍ଦର ଦିଶୁଛେ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ଏଇଟା ତାର ବଡି। ବଡି ଦେଖୁନ୍, କେତେ କ୍ୱାଲିଟି ଲାଗୁଛେ। 9200 ମାତ୍ର। 9200 ଟଙ୍କା। ତିନ୍ ଲାଇନ୍ ସପ୍ତା ଅଛେ, 9200। 9200 ଟଙ୍କାରେ ପୁରା ସୋରୁମ କ୍ୱାଲିଟି ଶାଢ଼ୀ ଦେଖୁନ୍, ଏଟା କିଛି ନା 12-14,000 ହେବାର କଥା, ବାକି ନାଇଁ। ନାଇଁ ହୁଏ, ତାଙ୍କର ଗ୍ରାହକ ଖୁସ୍ ନନ୍ ତ ଆସ, ମତେ ହେଟା ଭଲ ଲାଗ୍ସି। ଏଇଟା ଗୋଟେ ଦେଖୁନ୍। ଇଟା ଫେର୍ ଦେଖୁନ୍, କାଣା ଫେର୍ ଇଟା ଏନ୍ତା ନାଇଁ ସେ, ଇଟା ଫେର୍ ବ୍ଲାଉଜ ପିସ୍ ୱାର୍କ ବାଲା ଡବଲ ବର୍ଡର। ଏ ଦେଖୁନ୍, ଫୁଲ୍ ଧଡ଼ିରେ। ଏଟା ତାର ଆଞ୍ଚଲ। ଆଞ୍ଚଲ। ସଭେ ମାଛ ଧଡ଼ି ପସନ୍ଦ ନା କରନ୍। ସଭେ ପସନ୍ଦ ନା କରନ୍। ଏଟା ତାର ବଡି। ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍ ୱାର୍କ, ଇତାର ୱାର୍କ ଫିର ନା କହନ, ପୁରା କଷ୍ଟଲି ୱାର୍କ ଭରିଛେ। ବ୍ଲାଉଜ ପିସ୍ ୱାର୍କ ସେ ପୁରା, ଇଟା ମିଟର ତ ଆଜ୍ଞା ପୁରା ହଜାର ହଜାର ପଡୁଥିବା। ହଁ, ହେଇଯିବା ହେନ୍ତା। ହେନ୍ତା ଶାଢ଼ୀ। ଖୁଜଲେ ବି ମ୍ୟାଚିଂ କରି ନାଇଁ ପାଇପାରନ୍। ନାଇଁ ପାଇପାରନ୍ ଦେଖୁନ୍। ମାତ୍ର 6000। 6000 ଟଙ୍କାରେ ଦେଖୁନ୍, କେଡେ ବଡ ଶାଢ଼ୀ ଆପଣମାନେ, double border, blouse piece work ଥାଇକରି ଆପଣମାନେ 6000 ଟଙ୍କା। ଇଟା ଗୁଟେ ଦେଖୁନ୍, ଏ ବ୍ଲାଉଜ ପିସ୍ ୱାର୍କ ହେ। ଇଟା ଫିର ଦେଖୁନ୍, ଧଡ଼ି କଲର ଡିଜାଇନ ଫିର ଅଲଗା ଅଛେ। ହେ ବ୍ଲାଉଜ ପିସ୍ ୱାର୍କ, ଇଟା ବି 6000 ହେ। ଇଟା ବି 6000 ଟଙ୍କାରେ। ଲେକିନ୍ କେତେ ଗର୍ଜିୟସ୍ ଲାଗୁଛେ, ଖାଲି ହେତ୍କି ଦେଖୁନ୍। ମୁଇଁ ନିଜେ କହଲେ ବି ନାଇଁ ସେ ବାନ୍ଧ, ମୁହଁ ବି ଅକଲିଆ କଲର ପକେଇଛେ। ଫୁଲ ଧଡ଼ି ଇଟା ରହୁଛେ, ମାଛ ଧଡ଼ି। ତାର ବଡି ଦେଖୁନ୍, ବହୁତ ହି କ୍ୱାଲିଟି ଦିଛେ। ଇଟା ତାର ବ୍ଲାଉଜ ପିସ୍ ୱାର୍କ। ଇଟା ବି 6000। ଇଟା ବି 6000। ଇଟା 6000 ନୁ ଅଟକା ହବାର କଥା, 6000 ନୁ ଗ୍ରାହକ ଖୁଶ ହନ୍। ନେବେ ବଲେ କାନ ଫିର ଡବଲ ଟ୍ରିପଲ ଆଇବେ ଯେ ଭଲ ଅଛେ ବୋଲି କରି। ଇଟା ଗୁଟେ ନୂଆଟା ଆଇଛେ, ଗୁଟେ ନୂଆ ଧଡ଼ି, ଯେନ୍ଟା କି ମୁଇଁ ପହଲା ମୋର୍ ଇଏରେ। ଦେଖୁନ୍। ସେ ସାଉଥ ଇଣ୍ଡିଆନ ଧଡ଼ି। ସାଉଥ ଇଣ୍ଡିଆନ ଧଡ଼ି ଯେନ୍ଟା କହେସନ୍। ୟାନି ବହୁତ ଲେକିନ୍ ଆମର ହାତେ ବୁନଲାଟା ଏଟା, ପୁରା ହ୍ୟାଣ୍ଡମେଡ ଯେନ୍ଟା କହେସନ୍, ଆମେ ବୁନଲାଟା। ହ୍ୟାଣ୍ଡଲୁମ୍। ହଁ, ହ୍ୟାଣ୍ଡଲୁମ୍ ବୁନା, ତାର ମାନେ ଦେଖୁନ୍। ହାତେ ବୁନଲା ଶାଢ଼ୀ। ହଁ। ଆର୍ ଦେଖୁନ୍, ଏଟା ସମ୍ବଲପୁରୀ, ପିଓର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ବେଲେ ସେ ଜାକେଟ ସିଷ୍ଟମରେ ଧଡ଼ି ହେଇଛେ ଯେ ନାଇଁ ସେଟା, ମାନେ ଆମର ଲୋକ୍ ବୁନିଛନ୍, ଆମର ମେହେର। ତାର ଆଁଚଲ। ଆଁଚଲ ଇଟା। ଏଇଟା ତାର ବଡି। ବଡି ଦେଖୁନ୍। ଇ ଧଡ଼ି ଇହାଁ ଡିମାଣ୍ଡ ଅଛେ। ଡିମାଣ୍ଡ ଅଛେ, ଆରେ ଚଲବା। ବୋଲି ବୁନୁଛନ୍ ବି। ଏ ଦେଖୁନ୍, ଇଟା ଫିର ତାର ୱାର୍କ। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପୁରା ଖାସିୟତ ଲାଗଲା ଶାଢ଼ୀଟା। ମାତ୍ର 7200, ବହୁତ ଜଲଦି ଗୁଟେ ପିସ୍ ଆନିଛେ। 7200 ଦେଇ ଦଉଛନ୍। 7200 ଦେଇ ଦଉଛନ୍। ଇଟା ବାକିରେ 8000, 9000। 8000, 9000 ହେବା। ଚାଲିଛେ ବି। ଆମେ ନା କରୁ। ତାହେଲେ ଦେଖୁନ୍, କିଶୋର ମେହେରଙ୍କର ଦୁକାନୁ 7200 ଟଙ୍କା। 7200ରେ ନେବେ। ପୁରା ନଉନ୍, ଗ୍ରାହକ ଖୁଶ ହଉନ୍। ଇଟା ବି ଦେଖୁନ୍, ଗମଲାରେ ଫିର ବ୍ଲାଉଜ ପିସ୍ ୱାର୍କ ଅଛେ। ଛଅ ଧଡ଼ି ଅଛେ। ଛଅ ଧଡ଼ି ତ ଅଛେ। ପୁରା କଲର ଫରା ଅଛେ ଧଡ଼ି ମାନକରେ। ଆର୍ ଇଟା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ୱାର୍କ ଆବା। ବ୍ଲାଉଜ ପିସ୍ ୱାର୍କ ଅଛେ। ଦିଶି ଗଲାନ ପରେ। ଦେଖେ ଆର୍ ସେଟିଂ ବି ଦେଖୁନ୍, ଶାଢ଼ୀ ବି ଦେଖୁନ୍, ଯେନ୍ଟା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ବାହାରବା। ବାହାରି ପଡବା। ଏ ଦେଖୁନ୍, ଇଟା ତାର blouse piece. Blouse piece work. ପୁରା ମ୍ୟାଚିଂ ପାଇବେ ଯେ, ଯେନ୍ତା ବଡିରେ କାମ ଅଛେ, ଏନ୍ତା ମ୍ୟାଚିଂ ପାଇଯିବେ। 7500ରେ ପାଇଯିବେ ମାତ୍ର। 7500 ଟଙ୍କାରେ ଭିଡିଓ ଦେଖୁଥିଲେ, ଇଟା ତ ଯେନ୍ ଶାଢ଼ୀଟେ ଅଛି କି ନି, କେ ଜାନେ କାଲ୍ ତକ ଆର୍ ରହବା କି ନି ଯେ ମୁଇଁ ଭାବୁଛେଁ। ଫିର ଭିଡିଓ ବନାଲା। ହଁ, ଧଡ଼ି ଦେଖୁନ୍, ଏନେ ଫିର ବ୍ଲାଉଜ ପିସ୍ ୱାର୍କ ଅଛେ। ଇଟା ଆକ୍ଚୁଆଲି ସାବିତ୍ରୀ ବ୍ରତର ସ୍ପେଶାଲ ଶାଢ଼ୀ। ଜଲଦି ସରିଯିବା ହୋ, ଇଟା ଯେନ୍ତା ଧଡ଼ିଟେ ଗିଫ୍ଟ ଦେବାର ଲାଗି, ତାକର ଲାଗି ସ୍ପେଶାଲ। ହଁ, ଏ ଦେଖୁନ୍ ଆଁଚଲ। ଆଁଚଲ। ଫିର ଏନ୍ତା ୱାର୍କ ଦିଶି ଗଲାନ, ଫିର ଦେଖାମି ଆର୍ ଟିକେ। ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ଆର୍ ଇଟା ଦେଖୁନ୍ ତାର ବଡିଟା ଦେଖୁନ୍, ଲଭର ଶାଢ଼ୀଟା। ହଁ, ବେଶ, ଇଟା ହେନ୍ତା ଶାଢ଼ୀ ଅଛେ। ଆର୍ ତାରପରେ ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। 7200 ମାତ୍ର। ରେଟ୍ ଶୁଣୁନ୍। ଏତ୍କି କାମ ଥାଇକରି ବି 7200। ଇଟା 9000, 10,000 ହେବାର କଥା। ହେବାର କଥା। ହେନ୍ତା କପଡ଼ା ପୁରା କ୍ୱାଲିଟି ଅଛେ, ଏକଦମ ସ୍ମୁଥ ଲାଗୁଛେ ପାଲିଶ। 7200 ଟଙ୍କାରେ। ଇଟା ଗୋଟେ ଦେଖୁନ୍, ଇ ଧଡ଼ିରେ ବି ବହୁତ ମାଗୁଛନ୍ ଇହାଦେ, ଫୁଲ ଧଡ଼ି। ଚାହିଦା ବହୁତ। ଚାହିଦା ଚଉଡ଼ା ଧଡ଼ି। ପାଟ ଧଡ଼ି ବୋଲସନ୍। ପାଟ ଧଡ଼ି ବୋଲସନ୍। ଇଟା ତାର ଦେଖୁଛେଁ, ଆଁଚଲ ଇଟା ଦେଖୁନ୍। ଆଁଚଲ ବି କିଛି କମ ନାଇନ, ପୁରା ଚଟ କରୁଛେ ଆଁଚଲ। ଆର୍ ଇଟା ତାର ବଡି। ବଡିଟା ଦେଖୁନ୍। ଶଙ୍ଖ ଡିଜାଇନ ହେଇକରି ପୁରା କ୍ୱାଲିଟି ଲାଗୁଛେ। ଇଟା ବି ବ୍ଲାଉଜ ପିସ୍ ୱାର୍କ। ଆର୍ ଯେନ୍ ବ୍ଲାଉଜ ପିସ୍ ୱାର୍କଟା ହେଇଛେ କି ନି, ଖାଲି କପଡ଼ା 2000 ହେବା। କପଡ଼ା ଏନ୍ତା ବାନ୍ଧଟେ କରିଛେ। ହେତ୍କି ବାନ୍ଧ କ୍ୱାଲିଟି କାମ ହେଇଛେ। ମାତ୍ର 7200। ମାତ୍ର 7200 ଟଙ୍କାରେ। ଇଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଇଟା ବି। ଇତାର ବି ଧଡ଼ି ଅଲଗା। ଆମେ କେତେ କିସମ କିସମର ନୂଆ ସାମାନ ମାନେ ଦେଖାଲି, ଦେଖ ହେତ୍କି ଖାଲି। ମାଛ ଧଡ଼ି ଦେଖୁନ୍, ଅଲଗା ଅଲଗା। ଅଲଗା କଲା କିସମର ଧଡ଼ି। ଟିସୁ ବାଗି ଲାଗୁଛେ। ଟିସୁ ବାଗି ଲାଗୁଥିବା, ହେନ୍ତା ହେନ୍ତା ଧଡ଼ି ମାନେ ଦେଖେଛେଁ, ଧଡ଼ି କାମ ବି ବଦଲାଲେ ନ। ଆଜିର ଶାଢ଼ୀ ପୁରା। ଏଇଟା ଆଁଚଲ, ହଁ, ସବୁ ଶାଢ଼ୀ କେନ୍ସିରେ ବାନ୍ଧବାର ବାଗି ଟାଇଟ୍ କେ ନା ଦେଖେ। ଏଇଟା ତାର ଆଁଚଲ। ଏଇଟା ତାର ବଡି। ବଡି ଦେଖୁନ୍। ଇଟା ବି ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ୱାର୍କ। ଇଟା ବି 7200। ଇଟା ବି ଦେଖୁନ୍, 7200 ଟଙ୍କା, ପୁରା ଶସ୍ତା ଦାମ। ଶସ୍ତା ଦାମ, ଶସ୍ତା ଦାମ। ସବୁଥିର ଲାଗି ତିହାର ବାର ଲାଗି ଶାଢ଼ୀ ଘିନିକି ରଖିଦେବା ଲାଗି, ଶାଢ଼ୀ 7000। ଦେଖିଦେବା ଲାଗି, ଆଉ ଖଣ୍ଡେ ଦି ଖଣ୍ଡେ ବାଛି ନେଇଯିବା। ନେଇଯିବା, ନେଇଯିବା। ଏନ୍ତା ଶାଢ଼ୀ ମାନେ। ମାତ୍ର 7200। 7200। ଇଟା ବି ଏନ୍ତା ଧଡ଼ି ଅଛେ। ଇତାର ବଡି ଡିଜାଇନଟା ଅଲଗା ଅଛେ। ଡିଜାଇନଟା ଅଲଗା ଅଛେ। ଦେଖେଇଦେମା ଟିକେ। ଧଡ଼ି ଦେଖଲେ ତ ଶାଢ଼ୀଟା ମୁଇଁ ନେମି ନ ବଲବା, ନିଶ୍ଚୟ ନେମି ବଲବା, ହେନ୍ତା ଅଛେ। ହେନ୍ତା ଖାସିୟତ। ଇଟା ତାର ଆଁଚଲ। ଏଇଟା ତାର ବଡି। ବଡି ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଥାଇକରି ଏତ୍କି ଯେନ୍ ଦାମ ପଡୁଛେ କି ନି, ଯେ ନେବା ତାକେ ବହୁତ ପୁଷାବା। ବହୁତ ପୁଷାବା, ପୁରା ଶସ୍ତା। ଇଟା ବି 7200 ହେ। ହେତ୍କି ଥାଇକରି 7200। 7200 ଟଙ୍କା ପୁରା ସଲିଡ ଅଛେ ଶାଢ଼ୀ। ପୁଷାବା। ତାରପରେ ଦେଖାମା ପାଟ କଟନ ସିଲ୍କ ମିକ୍ସ ପାଟ। କେତେଟା ଦେଖେଇଦେମା। ଦେଖେଇଦେମା, କମ୍ ଅଛି ବୋଲି। ହଁ। ଇଟା ଗୋଟେ ଦେଖୁନ୍। Double border. Double border, ଫେର୍ ଦେଖୁନ୍, ବର୍ଡର ତଲେ ଫେର୍ କେନ୍ତା ଡିଜାଇନ ଅଛେ। ବହୁତ ହି ବଢିଆ ଲାଗୁଛେ। ବହୁତ ବଢିଆ ଲାଗବା ଏ ଶାଢ଼ୀ, ଏନ୍ତା ଅଛେ। ଏ ଦେଖୁନ୍, ତାର ଆଁଚଲ। ଆଁଚଲ। ବ୍ଲାଉଜ ପିସ୍ ବି ଆଦେ ଦିଶି ଗଲାନ ଅଛେ। ଆସବା। ଏଟା ତାର ବଡି। ବଡିଟା ଦେଖୁନ୍। ମାତ୍ର 6200। ରେଟ୍ ଶୁନ୍ ଦେଖୁନ୍, 6200 ଟଙ୍କା ଡବଲ। ପାଟ, ଏଟା ୱାଶ କରି ପାରବେ ଘରେ, ଘରେ ଇଜି ୱାଶ କରି ପାରବେ। କାଣା ପାଟ ଗୋଟେ? Mix cotton silk. Cotton silk ଏଟା ବୋଲୁଛନ୍। ହଁ। ତାରପରେ ଦେଖମା। ଏ ଦେଖୁନ୍, ଏଟା ବି ଏନ୍ତା ଅଛେ। ଏଟା ବି 6200ର। 6200, ଯେନ୍ଟା ଖୁଲିକି ନା ଦେଖାଲେ ଆପଣଙ୍କୁ ପୁରା ଫଟୋ ମାଗଲା। ହଁ, ଦେଖମା, ଏଟା ଜହ, ଏଟା ହେଇଯିବା, ଏଟା ବି ଅଛେ, ଏନ୍ତା ମୁହଁ ଅଛେ, ସବୁ ବ୍ଲାଉଜ ପିସ୍ ଅଛେ। ହଁ। 6200। 6200 ଟଙ୍କା। ଏଟା ଗୋଟେ ଦେଖାଲି, ଏଟା ବି ତାର ପାଖାପାଖି କଲର, ଏଟା ବି ଏନ୍ତା ଅଛେ, 6200। ଦେଖୁନ୍, 6200 ଟଙ୍କା ଲେଖା, ଦେଖୁନ୍, କେତେ ବାହାର କରେ। Cotton silk mix. ଏଟା ଗୋଟେ ଦେଖୁନ୍। ଏଟା 6500 ର, ଏଟା ଟିକେ କଷ୍ଟଲି ଅଛେ, ତାର କାମ ଅଛେ। ଅତକା କାମ ଜଣା ଯାଉଛେ, କ୍ଲିୟର ବି ଦିଶୁଛେ। ଏଟା 6500 ର, ଏଟାର ପୁରା ଫଟୋ ଭିଡିଓ ମାଗଲେ ଆମେ ଦେମୁ। ଦିଆଯିବା, ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, କଷ୍ଟଲି ଏଟା ଛଅ ଧଡ଼ି, ମାନେ ସେ ପତର ଡିଜାଇନ, ପତର ଡିଜାଇନ ଆର୍ ଡିଜାଇନ ଦେଖୁନ୍। କଷ୍ଟଲି ଅଛେ। ଆର୍ ମଝିନେ ମୁହଁ ଡିଜାଇନ। ତଲେ ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖଲେ ନାଇଁ ଯିବେ। ଶଲା ଡିଜାଇନଟା ହେଇଛେ। ସଲିଡ ଅଛେ। ସଲିଡ ଡିଜାଇନ ଏଟା ଆଞ୍ଚଲ। ଆଞ୍ଚଲ। ଆର୍ ତାର ବଡି। ବଡି ଦେଖୁନ୍। 7200। ମାତ୍ର? ମାତ୍ର 7200। ସଲିଡ ଅଛେ ଦେଖୁନ୍, 7200 ରେ ବହୁତ ହି କ୍ୱାଲିଟି ଅଛେ ଶାଢ଼ୀଟା। ଆପଣ ଯେନ୍ ମାନେ ବି ନେବେ ପୁରା ପୁଷାବା। ଏଟା ଗୋଟେ ଦେଖୁନ୍। ଏଟା ଆସିଗଲା ତାର ପୁରା ମିକ୍ସ ପାଟ। ମିକ୍ସ ପାଟ। ଜହ ନାଇନ ସରିଯିବା ଏଥର, କମ୍ ଅଛେ। ଭିଡିଓ ଲମ୍ବା ହେଇଗଲାନ। ଏଟା ଦେଖୁନ୍ କେନ୍ତା ଲାଗୁଛେ ମିକ୍ସ ପାଟ। ଟେରାକୋଟା ଡିଜାଇନ ଅଛେ। ଅରିଜିନାଲ ସାଙ୍ଗେ ଦଲ ଦେବା। ଏଟା ଦେଖୁନ୍ ତାର ଆଞ୍ଚଲ। ଯେନ୍ ସାଇନିଂ ଆଉଛେ ପୁରା ଅରିଜିନାଲ ପାଟ କେ। ହଁ, ବେସ୍। ଏଟା ତାର ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 8200। 8200 ଟଙ୍କାରେ ସଲିଡ ଅଛେ ଶାଢ଼ୀଟା। ଏଟା ଗୋଟେ ଦେଖୁନ୍, ଏଟା ତ ଅରିଜିନାଲ ପାଟ ମିତା ଲାଗୁଛେ। ପୁରା ଅରିଜିନାଲ ବାଇ ଦିଶୁଛେ ଦେଖୁନ୍। ଏନ୍ତା ଦିଶୁଛେ, ଏଟା ଗୋଟେ ଦେଖୁନ୍। ସଲିଡ ଜିନିଷ ମାନେ ଅଛେ, ବାକି ପୁରା ଶସ୍ତା। ଶସ୍ତା ଅଛେ ରେଟ୍ ବି। ଟେରାକୋଟା ଚକ ଡିଜାଇନ, ପୁରା ଚକ ଡିଜାଇନ ସବୁଆଡ଼େ। ଏଟା ତାର ଆଞ୍ଚଲ। ତାର ଆଞ୍ଚଲ। ଆଞ୍ଚଲ ବି ପୁରା ପାଟ ବାନ୍ଧ ପଡ଼ିଛେ, ପୁରା ସଲିଡ ଅଛେ। 8500 ମାତ୍ର। ସଲିଡ ଅଛେ ଦେଖୁନ୍। 8500 କେ ଆଡ଼କି ବଡ଼ ପାଟ ପାଇବା ବୋଲେ କିଛି ନା ବି 9000, 10,000 ହେବାର କଥା। ଲେକିନ୍ ମୁଇଁ ଭାବସି ଗ୍ରାହକ ଆସୁଥାଉନ୍ ଆର୍ କମ୍ କମ୍ ନେଇକରି ଲାଭ ନା ହେଲେ ନା ହଉ ପଛକ। ଲାଭ ନା ହେଲେ ନା ହଉ। ଏଟା ଦେଖୁନ୍ କୋଣାର୍କ ଡିଜାଇନ। ମେହେନ୍ଦି କଲରରେ। ମେହେନ୍ଦି କଲରରେ କୋଣାର୍କ ଡିଜାଇନ ଏଟା। ଏ ଦେଖୁନ୍, ଏଟା ତାର ବଡି ଦେଖାଲି, ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ସଲିଡ ଅଛେ ହୋ ଏଟା। ଏଟା ତାର ବଡି ଦେଖୁନ୍। ଏଭରୁ ଏଭରୁ ରଖିଥାଉନ୍। ହଁ, ନାହେଲେ ପଇସା ବଢ଼ି ଯିବା, 8500 ମାତ୍ର। ରେଟ୍ ପୁରା ଉତରି ଯିବା, ନେଇଥାଉନ୍। ହଁ, ଏଟା ବି ଦେଖୁନ୍ ଗୁଟେ। ଏଟା ତ ସବୁ ସେ ରାମା ଗ୍ରୀନ କଲରରେ ଆଇଲାନ, ଦେଖୁନ୍ କେନ୍ତା କଲର ମାନେ ଏଟା। ଇ କଲର ଇହାନି ଜହ ଚଲୁଛେ, ଜହ ଚଲୁଛେ, ଜହ ମାଗୁଛନ୍। ପହଲା ହେଲେ ଇ କଲର ଅଛେ କେଁ ବୁଝ? ବୋଲସନ୍, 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 ଏଟା କହସନ୍। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ। ମୁହଁ ବି ବଢ଼ିଆ ପଡ଼ିଛେ ଆଞ୍ଚଲ ବି। ଆର୍ ତାର ଏଟା ତ ବଡି। ବଡିଟା ଦେଖୁନ୍, ବହୁତ ମାତ୍ର 8500। 8500 ଟଙ୍କାରେ, ଆଉ ବେଶୀ ନା, ତିନି ଚାର ଖଣ୍ଡ ମାତ୍ର। ତିନି ଚାର ଖଣ୍ଡ ଦେମା ଜଲଦି। କେଁ ହେଲେ ବେଲେ ତାକର ଦୁକାନେ ବହୁତ ଅଛେ ଷ୍ଟକ୍, ସବୁ ତ ଦେଖେ ସବୁ ଦେଖେଇ ନା ପାରେ, ସବୁ ଦେଖେଇ ନା ପାରେ। ଇଟା ଗୋଟେ ଦେଖୁନ୍ କେନ୍ତା ନୂଆ ଆଇଛେ। କୋଣାର୍କ ଚକ୍ର ମନ୍ଦିର ଡିଜାଇନ ଅଛେ। ମନ୍ଦିର ଡିଜାଇନ ଅଛେ। କେତେ ସଲିଡ ଲାଗୁଛେ ଦେଖ। ଏ ତାର ଆଞ୍ଚଲ। ଆଞ୍ଚଲ ବି ପୁରା ସେ ଆମର ସମ୍ବଲପୁରୀ ଶାଢ଼ୀ ମିତାଲ ଆଞ୍ଚଲ ପକେଇଛେ, ପୁରା ବେଷ୍ଟ। କଟନ ଶାଢ଼ୀ ବାଗି। କଟନ ଶାଢ଼ୀ ବାଗିରେ। ଲେକିନ୍ ପାଟ ଶାଢ଼ୀ। ପାଟ ଶାଢ଼ୀ ହେ। ଏ ଦେଖୁନ୍ ତାର କ୍ୱାଲିଟି ଦେଖୁନ୍, 9500। 9500 ସଲିଡ ଅଛେ, ସଲିଡ ଅଛେ, ସଲିଡ ଅଛେ, ସଲିଡ ଅଛେ। ଜାନି ବି ନା ପାରେ। ହଁ, ବିଲକୁଲ ଜାନି ପାରେ। ଇଟା ଗୋଟେ ଦେଖୁନ୍, ଚଉଡ଼ା ବର୍ଡରରେ ଆଇଛେ। ଏଇଟା ବି ଟିକେ ଦାମ ହେବା। ଜଣା ଯାଉଛେ। କଲର କମ୍ବିନେସନ କେନ୍ତା, ଧଡ଼ି ପୁରା ସେ କଲର ଦେଖୁନ୍। ଚିକ୍ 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 କରୁଛେ। ଅରିଜିନାଲ ସାଙ୍ଗେ ଦଲ ଦେବା କହିଲେ ପରେ। ଲେକିନ୍ ବିକ୍ ସେ ତ କହଲା ମିକ୍ସ ଆମେ କହି କରି ଦେମୁ, ଆମେ ଠକାମି ନା କରୁ, ଏଇଟା ଆଜ୍ଞା କହଲେ କି ଜାନି ପାରବେ। ହଁ। ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 9500 ମାତ୍ର। 9500 ଟଙ୍କା। ଜଲଦି ଜଲଦି ଆସ ନା, ଜଲଦି ଜଲଦି ନଉନ୍, ନାହେଲେ ଆଉ ପଛେ ନା ପାଇବେ। ଏଇଟା ଗୋଟେ ଦେଖୁନ୍, ମହୁଲ ବେଟା। ମହୁଲ ବେଟା। ଯେନ୍ଟା କି ନାଁ ଅଛେ ମହୁଲ ବେଟା ବୋଲେ। ଫୁଲ ଟିସୁରେ ତାର ଅଲଗା। ଅଲଗା। ଏଇଟା ଫେର ମିକ୍ସଟା। ମିକ୍ସ ପାଟରେ ଦେଖୁନ୍, ମହୁଲ ବେଟା ଆପଣ ମାନେ ଖୁଜଲେ ବି ନା। ଖୁଜଲେ ବି ନା ପାନ୍। ତାର ଆଞ୍ଚଲଟି ଦେଖୁନ୍। ଆଞ୍ଚଲ ତ ହେଇଛେ ପୁରା ଘର ଗଛର ଡିଜାଇନ। ସବୁ ହେଇଛେ। ଏଇଟା ତାର ବଡି। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। 10,000 ମାତ୍ର। ଦେଖୁନ୍, ମହୁଲ ବେଟା ମିକ୍ସ ପାଟ 10,000 ଟଙ୍କାରେ ଆପଣ ମାନେ ନେଇ ପାରବେ କିଶୋର। ଆଉ ଏଇଟା ଗୋଟେ ଅରିଜିନାଲଟା ଅଛେ। ଆଜିର ଲାଷ୍ଟ। ବାକି ତ ମୋର ଅରିଜିନାଲ ଆଘଟା ଅଛେ। ଏଇଟା ଫେର ନୂଆ ଅଛେ ବୋଲି ଗୋଟେ ଦେଖାମି, ଲାଷ୍ଟ ଏଇଟା। ଆପଣ ମାନେ ଦେଖୁଛନ୍, ଏଟା ପିଓର ପାଟ। ପିଓର ପାଟ, ପିଓର ପାଟ, ଏଟା ଅରିଜିନାଲ। ମିଲସି ବୋଲି ଏନ୍ତା ଦେଖଉଛନ୍। ଦେଖଉଛନ୍, ଏନ୍ତା ମିଲସି ବୋଲି କରି। ନାହେଲେ ତାକର ଦୁକାନେ। ନାହେଲେ ଅରିଜିନାଲ ପାଟ ମୋର ବହୁତ ଅଛେ ହାଦେ। ସବୁଟା ଦେଖେଇ ନା ପାରେ। ଏଟା ତାର ଆଞ୍ଚଲ ଦେଖୁନ୍। ଏଟା ତାର ଆଞ୍ଚଲ। କ୍ୱାଲିଟି ଲାଗୁଛେ ଦେଖୁନ୍। କେନ୍ତା ଆଞ୍ଚଲ ଅଛେ ଦେଖୁନ୍। ପିଓର ପାଟ ଦେଖୁନ୍, ଲାଇଟ୍ ଲାଗିଯିବା ବୋଲବେ। ପୁରା ଲାଇଟ୍ ହେ, ଲାଇଟ୍। ଛଡ଼ି ହେଇଗଲାନ, ଏଟା ତାର ବଡି ଟିକେ ଦେଖେଇ ଦେସି। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା, ପିଓର ପାଟ। ଆପଣ ମାନେ ନେଇ ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। 14,000 ଅଛେ। 14,000। 14,000 ଶସ୍ତା ପାଇବେ ବୋଲେ ତ, ଯେ ଜଲଦି ଅର୍ଡର କରବା, ପାଇଯିବା, ଏଇଟା ଗୁଟେ ପାଇଛେ ମୁଇଁ। ଗୁଟେ ହିଁ ଷ୍ଟକ୍ ଅଛେ। ଆପଣ ମାନେ ତାଙ୍କର ଦୁକାନକେ ଆସିକି ନେଇ ପାରବେ, ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା, କି ନା ତ ଆପଣ ମାନେ ଅନଲାଇନ ଯେନ୍ତା ବି କଲେ ପାଇଯିବେ। ଆପଣମାନଙ୍କର ପସନ୍ଦ ଯେନ୍ ହିସାବେ ଆପଣମାନେ ଅର୍ଡର କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ତା ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।